ବଡ଼ ଭାଇ ସାନ ଭାଇ ଆପଣମାନଙ୍କୁ ଏକା ସାଙ୍ଗେ ଦେଖାବେ ଅରିଜିନାଲ ଆଉ ଡୁପ୍ଲିକେଟ୍। ଦେଖୁନ୍, ଦେଖୁନ୍। ଅରିଜିନାଲ ଡୁପ୍ଲିକେଟ୍ କଲେକ୍ସନ ଦେଖୁନ୍। କପି, ଆଉ କପି କହେଲେ ନା ହୁଏ କି କପି ମିଲସି କହେଲେ ନା ହୁଏ। ହଁ। କାମ ଦେଖୁନ୍ କେନ୍ତା ଅଛେ, ଆଉ ତାର କାମ ଦେଖୁନ୍। ଆଚ୍ଛା, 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 ଆଚ୍ଛା। ମାନେ ଦେଖୁନ୍, ଆପଣମାନେ ଇ କାମ ଦେଖୁନ୍ କେନ୍ତା ଦିଶୁଛେ। ମୁଇଁ ନାଇଁ କୁହେ କାଣା ଫରକ ଅଛେ। ଆପଣମାନେ ଦେଖୁନ୍। ଫାଇନାଲି ମୁଇଁ ଆପଣମାନଙ୍କୁ କଲେକ୍ସନ ଦେଖାବା ଲାଗି ପହଞ୍ଚି ଯାଇଛେ ସୁମିତ ଭାଇ ଘରକେ। ଆଉ ଦେଖୁନ୍ କେତେ ସାରା ଶାଢ଼ୀ ଷ୍ଟକ୍ ହେଇଛେ, ଆପଣମାନେ ଦେଖିପାରୁଛନ୍। ପୁରା ଟୋଟାଲ ଘର ସମ୍ବଲପୁରୀ ଶାଢ଼ୀରେ ଫୁଲ୍ ହେଇ ସାରିଛେ। ସମସ୍ତଙ୍କୁ ଜୁହାର, ନମସ୍କାର, ପ୍ରଣାମ, ଗୁଡ୍ ମର୍ଣ୍ଣିଂ। ଆଶା କରୁଛେ ଆପଣମାନେ ସମସ୍ତେ ବହୁତ ବହୁତ ଭଲେ ଥିବେ। ଆଜିର ଭିଡ଼ିଓ ବି ବହୁତ ଖାସ୍ ଆଉ ଇଣ୍ଟରେଷ୍ଟିଂ ହେବା। ଆପଣମାନେ ଭିଡ଼ିଓକେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଜରୁର ୱାଚ୍ କରବେ। ସୁମିତ ଭାଇ, ଜୁହାର। ଆଉ ଦିହ ପାନି କେନ୍ତା ଅଛେ? ବଢ଼ିଆ ଚାଲିଛେ। ତ କାଣା କଲେକ୍ସନ ଆଜି ରହେବା? କଲେକ୍ସନ ଆଜି ସବକନୁ ବେଷ୍ଟ କଲେକ୍ସନ ମାନେ ଦେଖମା। ଆଚ୍ଛା, ଆଚ୍ଛା, ଆଚ୍ଛା। ପୁରା ପୁରି ନୂଆ ନୂଆ କଲେକ୍ସନ ଦେଖମା। ପୁରା ନୂଆ ନୂଆ। ଷ୍ଟାର୍ଟିଂ ନୁ ଲାଷ୍ଟ ତକ୍ ଦେଖୁନ୍ ଭିଡ଼ିଓ। ହଁ। ଯେ ନୂଆ ନୂଆ କଲେକ୍ସନ ମାନେ ଜାନି ପାରବେ। ଆଚ୍ଛା। କମ୍ ଦାମ ରୁ ଷ୍ଟାର୍ଟ କରସନ୍। ଆଚ୍ଛା। ଷ୍ଟାର୍ଟ କରସନ୍ ଭିଡ଼ିଓ ଯେନ୍ତା, ହଁ। କମ୍ ଦାମ ରୁ ଷ୍ଟାର୍ଟ କରମା। ହଁ। ପୁରା ଜହ ବେଶୀ ଦାମ ତକ୍ ଆଉ ଖାସ୍ ଖାସ୍ କଲେକ୍ସନ ହେଇଛେ। ଆଚ୍ଛା। ଆପଣ ଷ୍ଟାର୍ଟିଂ ନୁ ଲାଷ୍ଟ ଜରୁର ଜରୁର ଦେଖୁନ୍। ଆଉ ଗୋଟେ କଥା, ବସ୍ ଆମେ ଟିକେ ଅନଲାଇନ ପ୍ରୋଭାଇଡ ନାଇଁ କରି ପାରବା। ଆଚ୍ଛା। କାଏଁ କି ଏତେ ଏତେ ଶାଢ଼ୀ ହେଇଯାଉଛେ ବୋଲେ ଫଟୋ କ୍ଲିକ୍ କରି ନାଇଁ ହେବାର ତ। ବୋଲେ ଯେନ୍ଟା ଆମେ ଡିସପ୍ଲେରେ ଦେଖଉଛୁ, ଡାଇରେକ୍ଟ ଦେଖୁନ୍ ଆଉ ଡାଇରେକ୍ଟ ଅର୍ଡର କରୁନ୍। ଆଚ୍ଛା। ଆଉ ଗୋଟେ ବି କଥା, ଆଚ୍ଛା। ଯେନ୍ତା ଆପଣ ପୁରୁଣା ଭିଡ଼ିଓ ଦେଖିକରି ଆପଣ ପଠଉଛନ୍, ହଁ। କି ରେଟ୍ ପଚରଉଛନ୍, ହଁ। ବୋଲେ ରେଟ୍ ତ ଟିକେ 100-200 ଇଆଡ଼୍ ସିଆଡ଼୍ ଯେନ୍ତା କରି ବି ଥିବା ଅଫ୍ ସିଜନ, ସିଜନ ଟାଇମ୍‌ର। ବୋଲେ ହେଇଟା ଆପଣ ନୂଆ ଭିଡ଼ିଓ ଦେଖୁନ୍, ନୂଆ ଭିଡ଼ିଓର ରେଟ୍ ମାନେ ପଚରୁନ୍, ନୂଆ ଭିଡ଼ିଓର ଫଟୋ ମାନେ ପଠଉନ୍ ଯେ ଆମେ ଜାନି ପାରମା ଷ୍ଟକ୍ ଅଛେ କି ନାଇଁ ନ। ନାଇଁ ନ। ପୁରୁଣା ଭିଡ଼ିଓ ପଠାଲେ ଷ୍ଟକ୍ ମାନେ ପ୍ରାୟ ପ୍ରାୟ ନାଇଁ ରହବାର, ସରି ସରି ଯାଉଛି। ଆଚ୍ଛା, ଏତ୍କିରେ ଆସୁନ୍, ସ୍ୱାଗତ କରମା ସୁମେଶ ଭାଇକୁ। ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। ଆଘର ଭିଡ଼ିଓର ଫଟୋ ମାନେ ଦଉଛନ୍। ଆଚ୍ଛା। ଯେନ୍ ଶାଢ଼ୀ 2800 ଥିଲା, ଏଛେନ୍ ଏଟା 3000 ହେଇଗଲା, ବିହା ଲଗନ ଲାଗି। ଆଚ୍ଛା, ଆଚ୍ଛା, ଆଚ୍ଛା। ବେଲେ ସେ ପୁରୁଣା ଫଟୋର ରେଟ୍ କେ ଏଛେନ୍ କହେଲେ କେନ୍ତା ଦେଇ ହେବା? ଆଚ୍ଛା। 100-200 ଲଗନ ଟାଇମରେ ବଢ଼ସି, ହେଟା ଟିକେ ଆଡଜଷ୍ଟ କରବାର ପଡ଼ବା। ଆଚ୍ଛା। ସବୁଆଡ଼େ ବଢ଼ିଛେ, ଆମନୁ ବୋଲି ନାଇଁ, ସବୁଆଡ଼େ ବଢ଼ିଛେ। ଆଚ୍ଛା, ଆଚ୍ଛା। ବେଲେ ଏଟା ଟିକେ ଆଡଜଷ୍ଟ କରବେ। ଆଚ୍ଛା। ଆଉ ପୁରୁଣା ସ୍କ୍ରିନଶଟ ଦେଇକରି ଏଛେନ୍ ହେ ରେଟ୍‌ରେ ଦଉନ୍ କହେଲେ ଦେଇ ନାଇଁ ହୁଏ। ଦେଇ ନାଇଁ ହୁଏ। ଲେଟେଷ୍ଟ ଭିଡ଼ିଓରୁ ଆମକୁ ହଁ, ଲେଟେଷ୍ଟ ଭିଡ଼ିଓର ସ୍କ୍ରିନଶଟ ଦଉନ୍, ଲେଟେଷ୍ଟ ଭିଡ଼ିଓର ଯେନ୍ ରେଟ୍ କହମୁ, ହେ ରେଟ୍‌ରେ ସିଓର ଦେମୁ। ଦିଆଯିବା। ସିଓର, ସିଓର ଦେମୁ। ଚଲୋ, ଠିକ୍ ହେ। ଆସୁନ୍, ଭିଡ଼ିଓକେ ଷ୍ଟାର୍ଟ କରମା ଆଉ ପହେଲା କଲେକ୍ସନ ଦେଖମା। ଦେଖୁନ୍, ଆପଣମାନଙ୍କର ଲାଗି ଆସିଗଲା। ପୁରା ଲୋଏଷ୍ଟ ନୁ ଷ୍ଟାର୍ଟିଂ ହେବା ଆଜିର କଲେକ୍ସନ। ଏଟା ଗ୍ରୀନ୍ ଆଞ୍ଚଲରେ ହେଇଛେ, ଦେଖୁନ୍, ନୂଆ ଆଞ୍ଚଲରେ। ଦେଖୁନ୍, ଗ୍ରୀନ୍ ଆଞ୍ଚଲରେ ଆସିଛି। ହଁ, ଏଇଟା ଦେଖୁନ୍। ଆଚ୍ଛା। କଫି କଲର ଶାଢ଼ୀ। ଏଟା ରେଟ୍ ହଉଛେ 2700 ଟଙ୍କା। 2700 ଟଙ୍କା। ଠିକ୍। ଦେଖୁନ୍, ରାମା ଗ୍ରୀନ୍ କଲର। ନେକ୍ସଟ ଭେରାଇଟି ଦେଖୁନ୍, ରାମା ଗ୍ରୀନ୍ ଆଉ ବ୍ଲୁରେ। ପୁରା ପୁରି ନୂଆ ବାନ୍ଧ ପଡ଼ିଛେ। ଦେଖୁନ୍, କେନ୍ତା ଦିଶୁଛେ। ଏଟା 2900 ଟଙ୍କା ପଡ଼ବା। 2900। 2900। ଠିକ୍, 2900 ଲାଗବା। ଆମର୍ ସାଙ୍ଗେ ପୁରା ଜୁଡ଼ି ହେଇକି ରହୁନ୍ ଲାଷ୍ଟ ତକ୍। ଏଟା ଗୋଟେ ଦେଖୁନ୍, ଏନ୍ତା ଡବଲ ଧଡ଼ି, ଏନ୍ତା ଡବଲ ଧଡ଼ିରେ ଆହୁରି ଦି ତିନିଟା, ଚାରିଟା, ପାଞ୍ଚଟା କଲର ବାହାରି ଯିବା। କଲର ବାହାରି ଯିବା। କଲର ଅପସନ ସବୁ ବାହାରି ଯିବା। ବାହାରି ଯିବା। ସବୁ ଗୋଟେ ଗୋଟେ ସାମ୍ପଲ ହିସାବେ ଦେଖୁଛୁ। ଏଟା 3000 ଟଙ୍କା ପଡ଼ବା। 3000 ଟଙ୍କା। ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଏନ୍ତା ଚକ୍ର ଡିଜାଇନରେ ନେବେ ବେଲେ ବି 2700 ଟଙ୍କାରେ ଆସିବ। ଆଚ୍ଛା, ଚକ୍ର ପ୍ୟାଟର୍ନ ଉପରେ। ଦେଖୁନ୍। ଏଟା ଚକ୍ର ପ୍ଲସ୍ ମୟୂର। ମୟୂର। ଆପଣମାନେ ନେବେ ମାତ୍ର 2700 ଟଙ୍କା ଲାଗବା। ଲାଗବା। ଦେଖୁନ୍, 2700। ଆପଣମାନେ ଫଟାଫଟ ସିଲେକ୍ଟ କରୁନ୍, ଆପଣମାନଙ୍କୁ କେନ୍ କଲେକ୍ସନ ଭଲ୍ ଲାଗୁଛେ। ଦେଖୁନ୍। ଏଟା ଗୋଟେ ଦେଖୁନ୍। ନି ବାନ୍ଧରେ ମୟୂର ଡିଜାଇନ ଦେଇଛେ। ଆଚ୍ଛା, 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 ଆଚ୍ଛା। ମୟୂର। ହଁ, ମୟୂର। ଏଟା 3000 ଟଙ୍କା, ସରି, 2800 ଟଙ୍କା ପଡ଼ବା। 2800 ଲାଗବା ନାଇଁ କି? ଆଚ୍ଛା, 2800। ଏନ୍ତା ଏନ୍ତା ସାନ ସାନ ଟାଇପର ଶାଢ଼ୀ ମାନେ କଲେକ୍ସନ ମାନେ ବହୁତ ଅଛି। ଏଟା ଗୋଟେ ଦେଖୁନ୍। ଦେଖୁନ୍। ସ୍କାଏ କଲରରେ। ଆଚ୍ଛା, ସ୍କାଏ କଲର ନାଇଁ କି? ଏଟା 2700 ଟଙ୍କା। 2700। ହଁ, ଦେଖୁନ୍। ୱାଓ। 2700 ଟଙ୍କା। ଏନ୍ତି ଟାଇପର ଶାଢ଼ୀ ମାନେ ଦେଖୁନ୍, ଏକ ଥୋପି, ଦୁଇ ଥୋପି, ଦୁଇ ତିନି ଥୋପି ଅଛେ। ସବୁ କଲେକ୍ସନ ମାନେ ଆପଣଙ୍କୁ ମିଳିଯିବା। ଯେନ୍ଟା କି 2500 ଟଙ୍କା ନୁ ନେଇକରି 3000 ତକ୍ ମିଳିଯିବା। ମିଳିଯିବା। ହଁ, ଏଇଟା ପୁରା ପୁରି 12 ହାତ। ଆର୍ ଇଟା କହେସନ୍, ଇଟା 120 ସୂତା ନାଇଁ ଆସେ, 100 ନମ୍ବର ସୂତା ଆସେ। 100 ନମ୍ବର ସୂତା। ଆଚ୍ଛା, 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 ଆଚ୍ଛା। ଆପଣ 120 ସୂତା ନାଇଁ ଭାବବେ, ଆଜି ବ୍ଲାଉଜ ପିସ୍ ଆଭେଲେବଲ ନାଇଁ ରହେ। ନାଇଁ ରହେ। ହଁ, 100 ନମ୍ବର ସୂତା ଆସି। ଆଚ୍ଛା। ଠିକ୍। ବହୁତ ଜଣ ଭାବସନ୍ କି 120 ସୂତା ଆସି, ବ୍ଲାଉଜ ପିସ୍ କାଇଁ ନାଇଁ ରହେ? ବ୍ଲାଉଜ ପିସ୍ ନାଇଁ ରହେ ବୋଲି କମ୍ ରେଟ୍ ହେ। କମ୍ ରେଟ୍। ବ୍ଲାଉଜ ପିସ୍ ଥିତା ବୋଲେ ଏଟା 4000 ତକ୍ ବି ହେଇଯାଏ। ହେଇଯାଏ। ଆଉ କିଛି ନାଇଁ, ଅତି କମରେ 500 ଟଙ୍କା ଅଧିକା। 500 ଟଙ୍କା ଅଧିକା ହେ। ହେଇଟା। ହେଇଟା। ଦେଖୁନ୍। ଏଟା ବି ସ୍କାଏ କଲର ଅଛେ। ତାର ରେଟ୍ ଅଛେ 2700 ଟଙ୍କା। 2700 ଟଙ୍କା। କମ୍ ଦାମର ଏନ୍ତା ବହୁତ ଶାଢ଼ୀ ଅଛେ। ଆଜି ଯେନ୍ ମୂଲ କର୍ମା କହୁଥିଲୁ। ଆଜିର ଖାସ୍ କଲେକ୍ସନ। ଖାସ୍ କଲେକ୍ସନ ରଖିଛୁ। ଯେନ୍ଟା କି ମୂଲ କର୍ମା। ଦେଖୁନ୍, ଇ ଭିତରୁ ସବୁ ବାହାରିବା। ଦେଖୁନ୍, କେତେ ସୁନ୍ଦର କଲେକ୍ସନଟେ ଦେଖଉଛନ୍, ପୁରା ନୂଆ ଭେରାଇଟି। ଆପଣମାନେ ସୁମିତ ଭାଇଙ୍କର କେନ୍ସି ଭିଡ଼ିଓରେ ଇ କଲେକ୍ସନ ଦେଖି ନାଇଁ ଥିବେ। ଏଟା ବ୍ଲାଉଜ ପିସ୍ ବାଲା। ଏଟା ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା ଶାଢ଼ୀ ମାନେ। ଆଚ୍ଛା। ତାର ଆଞ୍ଚଲ ଦେଖୁନ୍। ହଁ, ଦେଖିଲେ? ଆଉ ଏଟାର ଫୁଲ୍ ବଡି ଏଇଟା। ଆଚ୍ଛା। ଆଉ ତାର ରେଟ୍ ହଉଛେ 3300 ଟଙ୍କା। 3300। ଠିକ୍। ଆପଣ ଖାଲି ଏଛେନ୍ ଦେଖୁନ୍, ଦେଖି ଚାଲୁନ୍। ଆଚ୍ଛା। ଏଛେନ୍ ଖାଲି ଦେଖି ନନ୍ ଷ୍ଟପ୍ ଦେଖମା। ନନ୍ ଷ୍ଟପ୍ ଦେଖୁନ୍, ଆଉ ନନ୍ ଷ୍ଟପ୍ ରେଟ୍ ମାନେ ବି ଶୁନୁନ୍ ଭଲସେ, କାହିଁକି ରେଟ୍ ମାନେ ବହୁତ ପଚରଉଛନ୍ ତ। ଦେଖୁନ୍ ତାର ଆଞ୍ଚଲ। ଏଟା ବ୍ଲାଉଜ ପିସ୍ ବାଲା ଶାଢ଼ୀ। ଆଚ୍ଛା। ଦେଖୁନ୍। ଏଟା 3800, ସରି, 3600 ଟଙ୍କା ପଡ଼ବା। 3600। ହଁ, ଏଟା ସ୍କାଏ କଲର ବି ଆଭେଲେବଲ ଅଛି। 3600। ହଁ, ଯୁଡ଼େ କଲର ଆଭେଲେବଲ। ଯୁଡ଼େ କଲର ଆଭେଲେବଲ ଅଛି। ବଢ଼ିଆ। ଏଟା ଗୋଟେ ଦେଖୁନ୍। ଏ ଦେଖୁନ୍। ଓହୋ। 4000 ଟଙ୍କାର ଡିଜାଇନ ଦେଖୁନ୍। 4000 ଟଙ୍କାର ନାଇଁ କେଁ? ଆଞ୍ଚଲ ଦେଖୁନ୍। ହଁ, ପୁରା ନ୍ୟୁ କଲେକ୍ସନ। ଆଉ ତାର ଧଡ଼ିଟା ପାଟ ଧଡ଼ି, ପାଟ ଧଡ଼ି ଦେଇଛେ ଦେଖୁନ୍। ଇଟା ପାଟ ସୂତାର କାମ ନାଇଁ କେଁ? ପାଟ ସୂତା ଧଡ଼ି, ହଁ। ଆଚ୍ଛା, 4000 ଟଙ୍କା। ଆଉ ଏଇଟା ପଡ଼ିଯିବା ଆପଣଙ୍କୁ 4000 ଟଙ୍କା। ଆଉ ତାର କଲର ଅପସନ୍ସ ଦେଖୁନ୍। ବାହାରି ଯିବା? ମେହେନ୍ଦି କଲର ଅପସନ୍ସ। ଆଚ୍ଛା, ଇ ଦୁଇଟା କଲର ବାହାରିବା ନା? ଯାହାର କଲର ଅପସନ୍ସ ବାହାରବା, ତାର କଲର ଅପସନ୍ସ ବି ଦେଖେଇଦେବା। ଦେଖେଇଦେବେ, ଠିକ୍, ଦେଖୁନ୍। ଏଇଟା ଗୋଟେ ଦେଖୁନ୍। 3600 ଟଙ୍କା। 3600 ଟଙ୍କା। ଦେଖୁନ୍ ଶାଢ଼ୀ। ଦେଖିପାରୁଛନ୍, କାମ ଇଥିକ, ମାନେ ନୂଆ ଆଉ ଅଧିକା ଦୁଇଟା ରହୁଛେ। ଆଞ୍ଚଲ କାମ ଦେଖୁନ୍, କେତେ ବଢ଼ିଆ ଆଞ୍ଚଲ କାମ ଦେଇଛେ। ପୁରା ନୂଆ ଆଞ୍ଚଲ କାମ। ଆପଣମାନେ ଆଗରୁ ଖାଲି ଇ ଉପର ପ୍ୟାଟର୍ନ ଦେଖୁଥିବେ, ହଁ। ଇ ତଲର ପ୍ୟାଟର୍ନ ନାଇଁ ଦେଖୁଥିବେ, ଇଟା ନୂଆ ପଡ଼ିଛେ କାମ। ଏଇଟା ଦେଖୁନ୍, ତାର ଗ୍ରୀନ୍ କଲର ଆଭେଲେବଲ୍। ଆଚ୍ଛା, ଆଚ୍ଛା। ଠିକ୍, ଦେଖୁନ୍, ଆଉ ଗୁଟେ ବହୁତ ସୁନ୍ଦର କଲେକ୍ସନ। ଆପଣମାନେ ବିଲକୁଲ ବି ଇ କଲେକ୍ସନକେ ହାତ ଛଡ଼ା ନାଇଁ କରବେ। କାମ ଯେତକିରି ସଫା ଦେଖବାକେ ହେତକିରି ସୁନ୍ଦର। ଦେଖୁନ୍, ପୁରା ସାଇନିଂ କଲେକ୍ସନ। ଏଇଟା ସାଇନିଂ କଲେକ୍ସନ ହେ। ଆଞ୍ଚଲ ଦେଖୁନ୍, ଆଞ୍ଚଲ ବି ସାଇନିଂ, ବଡି ଆଉ ଆଞ୍ଚଲ ଦୁଇଟା ସାଇନିଂ ରହୁଛେ। ଦେଖିପାରୁଛନ୍, ବନେ ସୁନ୍ଦର ଲାଗଲା। 4300 ଟଙ୍କା। 4300। ହଁ। ଠିକ୍, ଦେଖୁନ୍। ରାମା ଗ୍ରୀନରେ। ଆରେ ବାହ! ପ୍ୟାଟର୍ନରେ ପୁରା ନୂଆ ଆସିଛେ। ପୁରା ନୂଆ କଲେକ୍ସନ ଦେଖୁନ୍, 3D ପ୍ୟାଟର୍ନରେ ରାମା ଗ୍ରୀନ ସମ୍ବଲପୁରୀ ଶାଢ଼ୀ। ଦେଖୁନ୍। ଏଇଟା ତାର ଆଞ୍ଚଲ। ୱାଓ! ଏ ସବୁଟା ବ୍ଲାଉଜ ପିସ୍ ବାଲା ଶାଢ଼ୀ। ଆଚ୍ଛା, ବ୍ଲାଉଜ ପିସ୍ ବାଲା କଲେକ୍ସନ। ଏଇଟା ତାର ଫୁଲ ବଡି ଦେଖୁନ୍। ତ 3000 ଟଙ୍କା, 3800। ଆଚ୍ଛା, ସୁମେଶ ଭାଇ, ଇ ସାବିତ୍ରୀ ଉଆଁସ ଉପଲକ୍ଷେ କିଛି ଆମର ଲାଗି ରହେବା? ସାବିତ୍ରୀ ବ୍ରତ ଲାଗି ଗୁଟେ ଜିନିଷ ଖାଲି କହେମି ଆଜ୍ଞା, ଶାଢ଼ୀ ଯେ ବି ନେବେ 15-20 ଦିନ ଆଗରୁ ଘିନି ନୁ। ଆଚ୍ଛା। ଆଉ 5 ଦିନ 7 ଦିନ ଥିବା ଘିନବେ, ଫେର କହେବେ ବସରେ ପଠଉନ୍, ବେଲେ ବସର ସୁବିଧା ଏଥର ବିଲକୁଲ ନାଇଁ। ଆଚ୍ଛା। ବସରେ ଆମେ ଦେଇ ନାଇଁ ପାରୁ, ଆମର ଘର କଣ୍ଟିନ୍ୟୁ ଭିଡ଼ ରହୁଛେ ସକାଲୁ 9 ବଜେନୁ ରାତିର 7-8 ବଜେ ତକ। ବଜେ ତ କଣ୍ଟିନ୍ୟୁ? କଣ୍ଟିନ୍ୟୁ, ଘାଏ ବି ଆମେ ଖାଲି ନାଇଁ ହେବାର। ଭିଡିଓ କେତେ ସକାଲୁ 7 ବଜେନୁ ଆଉଛ ସବୁ ହପ୍ତା। ଦେଖୁନ୍, ମୁଇଁ ଦେଖ 7:30 ବଜେ ଆଇଲିନ, 8:30 ହେଲାନ। ଆମେ 9:30 ବଜଲେ କି ଗେଟ୍ ଖୋଲମୁ ବେଲେ କଷ୍ଟମର ଆସି ଯାଉଛନ୍। ବେଲେ ହେଥିର୍ ଲାଗି ବସ୍ ସୁବିଧା ଏଥର ହେଇ ନାଇଁ ପାରେ। ଆଚ୍ଛା। ଅନଲାଇନ ମଗାବେ, ପୋଷ୍ଟରେ ଯିବା, ବସ୍ ସୁବିଧା ଦେଇ ନାଇଁ ହୁଏ। ବେଲେ ହଡ଼ବଡ଼ାବେ ନାଇଁ, ପୋଷ୍ଟରେ ବି ପୋଷ୍ଟ ପଠାମୁ। ଦିନେ 2 ଦିନ ଟାଇମ୍ ହେଥିରେ ଆଗରୁ ଟିକେ ଘିନୁନ୍ ଯେ ଆପଣଙ୍କୁ ବି ସୁବିଧା ହେବା। ସୁବିଧା ହେବା, କିଛି ମାନେ କମ୍ ରେଟ୍ରେ ମିଲବା। କମ୍ ରେଟ୍ରେ ମିଲବା। ରେଟ୍ ପୁରା ରିଜନେବଲ ହେ, ରେଟ୍ କହବାର ନାଇଁ। କହବାର୍ ନାଇଁ ପଡ଼େ। ଦେଖୁନ୍। ଦେଖୁନ୍, ସାଇନିଂ କଲେକ୍ସନ। ଦେଖିପାରୁଛନ୍। ବହୁତ, ଆରେ ବାହ, ଇଟା ଗୁଟେ ନୂଆ ଡିଜାଇନ ପକେଇଛନ୍। ଏଟା ତାର ଆଞ୍ଚଲ ହେ। ହଁ, ହଁ, ହଁ। ଏଟା ତାର ଫୁଲ ବଡି ଦେଖୁନ୍। ଦେଖୁନ୍, କଲେକ୍ସନ ଦେଖୁନ୍। ଦେଖିପାରୁଛନ୍? ସାଇନିଂ କରୁଛେ। ଏଟା ମାତ୍ର 3600 ଟଙ୍କା। 3600। 3600। ଯାହାକେ ଯେନ୍ଟା ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗ ଅର୍ଡର କରିନଉନ୍। ଏଟା ଗୁଟେ ଦେଖୁନ୍। ପୁରା ନୂଆ ପ୍ୟାଟର୍ନରେ। ପୁରା ନୂଆ ପ୍ୟାଟର୍ନ। ହଁ। ସବକର ଭିଡିଓରେ ବି ଦେଖିଥିବେ, ଆମର ଭିଡିଓରେ ବି ଦେଖିଥିବେ ଏଇଟା। ପ୍ୟାଟର୍ନ ଟାଇପର, ଲେକିନ୍ ଏଟା କଫି କଲର ଅଛି। ଆଚ୍ଛା, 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 ଆଚ୍ଛା। ଏଟା ତାର ଆଞ୍ଚଲ। ଏଟା ତାର ଫୁଲ ବଡି ଦେଖୁନ୍। ଏଟା ରେଟଟା ଶୁନି ନଉନ୍। 4200 ଟଙ୍କା। 4200। ଦେଖୁନ୍, କେତେ ବଢ଼ିଆ କାମ ହେଇଛେ, 4200 ଟଙ୍କା। ଆଉ ଦୁସରା ଠାନୁ କାଣା କମ୍ପେୟାର କରମୁ? ନାଇଁ, କମ୍ପେୟାର ନାଇଁ କରୁ। ସୁମିତ ଭାଇର ରେଟ୍ ଜାନି ସାରିଲେନ ଆପଣମାନେ କେନ୍ତା ରହୁଛେ। ଦେଖୁନ୍। ଏଟା ଗୋଟେ ଦେଖୁନ୍। ପୁରା ନୂଆ ବାନ୍ଧରେ କଲେକ୍ସନ, ସାନ ଶାଢ଼ୀ ଭେରାଇଟି ଦେଖୁନ୍। ବିହା ଲଗନ ଲାଗି ବି ଏକ ନମ୍ବର ରହେବା, ସାବିତ୍ରୀ ଉଆଁସ ଲାଗି ବି ବଢ଼ିଆ ରହେବା। ଦେଖୁନ୍, ଇଥି କଲା ବି ନାଇନ, କଲା ବି ନାଇନ। 4200 ଟଙ୍କା। 4200। ପୁରା ଶୁଭ କଲେକ୍ସନ ହେଇଛେ। ତାର ଏଇଟା କଲର ଅପସନ୍ସ ଗୁଟେ। ଏଟା ବି 4200। ଦେଖୁନ୍, ଇଥି ବି ବୋଧେ କଲା ନାଇନ। କଲା ନାଇନ। 4200 ପଡ଼ବା। 4200। ଏଟା ଗୁଟେ ଦେଖୁନ୍, ନୂଆ କଲେକ୍ସନ। ପୁରା ନୂଆ କଲେକ୍ସନ, ନୂଆ କଲରରେ, ଇଥି ବି କଲା ନାଇନ। ମେହେନ୍ଦି କଲର। ଆପଣମାନେ ସବୁ ଜାଗାରେ ବ୍ୟବହାର କରିପାରବେ, ଦେଖୁନ୍। ଆଞ୍ଚଲ ଦେଖୁନ୍ ତାର। ୱାଓ! କେତେ ବଢ଼ିଆ ଆଞ୍ଚଲ ଦେଇଛେ। ବହୁତ ସୁନ୍ଦର, ଇଟା ସେ ମୟୂରୀ ମାନେ ପଡ଼ିଛେ ନାଇଁ? ଆଞ୍ଚଲ, ହଁ। ହଁ, ହଁ, ଏଟା ପୁରା ବ୍ଲାଉଜ ପିସ୍ ବାଲା କଲେକ୍ସନ ହେ। ବ୍ଲାଉଜ ପିସ୍ ବାଲା କଲେକ୍ସନ। ହଁ, ଏଟା ତାର ଫୁଲ ବଡି। ଆଚ୍ଛା। ଏଟା 4300 ଟଙ୍କା ପଡ଼ବା। 4300। ଠିକ୍। ଦେଖୁନ୍, ଆଉ ଗୋଟେ ଭେରାଇଟି। ଏଟା ଦେଖୁନ୍। ଦେଖମା କାମ କେନ୍ତା ରହୁଛେ। ଆରେ ବାହ, ମିଲନ କାମ ରହୁଛେ ନାଇଁ? ମିଲନ କାମ ରହୁଛେ, ଏତେ ବ୍ଲାଉଜ ପିସ୍ ରହେବା ଆଭେଲେବଲ। ବ୍ଲାଉଜ ପିସ୍ ରହେବା? ଆରେ ବାହ! ଏଟା ତାର ଚାର ପିସ୍ ହେଇଥିଲା, ପିସେ ବଚିଛେ। ଚାର ପିସ୍ ଆନିଥିଲେ, ପିସେ ବଚିଛେ। ବଚିଛେ, କାଲି ତିନିଟା ବିକିଦେଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଭିଡିଓରେ ଦେଖାବାର ଆଗରୁ ହିଁ ସରି ଯାଉଛେ। ଏଟା ତାର ଫୁଲ ବଡି, 4400 ଟଙ୍କା। 4400। ହଁ। ଦେଖୁନ୍, ଇ ସବୁ କଲେକ୍ସନ ଆଜି ଆମେ କଭର କର୍ମା। ଏଟା ଦେଖୁନ୍, ମୟୂରୀ ଆଞ୍ଚଲରେ ଅରେଞ୍ଜ। ଆରେ, ଅରେଞ୍ଜ ଧଡ଼ି। ଅରେଞ୍ଜ ଧଡ଼ି। ଆଚ୍ଛା, ଆଚ୍ଛା। ମୟୂରୀ କାମରେ ଗ୍ରୀନ, ରାମା ଗ୍ରୀନ କଲରରେ ଅରେଞ୍ଜ ଧଡ଼ି ଦେଖୁନ୍। ଆଚ୍ଛା, ଆଚ୍ଛା। ଅରେଞ୍ଜ ଧଡ଼ି କେନ୍ତା, କେତେ ବଢ଼ିଆ। ମାନେ ଦେଖବାଟା ପୁରା ରେୟାର ଲେଖେ ଲାଗଲା ମତେ। କେତେ ବଢ଼ିଆ। ଦେଖୁନ୍, ସହଜେ ଦେଖବାକେ ନାଇଁ ମିଲେ। ଖାସ୍ କରି କଲର କମ୍ବିନେସନ ବହୁତ ବଢ଼ିଆ ହେଇଛେ। ଫୁଲ ବଡି ଦେଖୁନ୍। ଏଟା 4800 ଟଙ୍କା। 4800। ଆଚ୍ଛା, ଦେଖୁନ୍। ଏଟା ଗୋଟେ ଦେଖୁନ୍, ନର୍ତ୍ତକୀ ପ୍ୟାଟର୍ନ। ବାପ ରେ ବାପ! ସାଇନିଂ କଲରର। ପୁରା ସାଇନିଂ କଲେକ୍ସନ, ପୁରା ନର୍ତ୍ତକୀ ପ୍ୟାଟର୍ନରେ। ପର୍ପଲ ନାଇଁ କେଁ? ହଁ। ଏଟା ତାର ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖିଦେମା, କେନ୍ତା ଦିଶୁଛେ। ଏ ଦେଖୁନ୍। ମାତ୍ର 4700 ଟଙ୍କା। 4700। ଠିକ୍। ଏଟା ଗୋଟେ ଦେଖୁନ୍, ତାର ଆପଣ କଲର ଅପସନ୍ସ ମାନେ ଦେଖିଥିବେ, କଲର ମାନେ ଦେଖିଥିବେ, ପିଙ୍କ କଲର, ରାମା ଗ୍ରୀନ କଲର, ମେହେନ୍ଦି କଲର, ଇଏ ଏଥର ଅରେଞ୍ଜ କଲର ବାହାରିଛେ ଦେଖୁନ୍। ଅରେଞ୍ଜ କଲର ଆସିଛେ। ଦେଖି ପାରୁଛନ୍, ଧଡ଼ି ସପ୍ଟା ପଡ଼ିଛେ। ଦେଖୁନ୍। ସପ୍ଟା ଆଉ ପାଟ ଧଡ଼ି ଦେଇଛେ। ପାଟ ଧଡ଼ି, ନାଇଁ କେଁ? ଏଟା ମାତ୍ର 5100 ଟଙ୍କା। 5100। କଲେକ୍ସନ ଦେଖି ପାରୁଛନ୍। ଦେଖୁନ୍ ଇ ଭେରାଇଟି। ଏଟା ଗୋଟେ ଦେଖୁନ୍। ପିଙ୍କ କଲରର ଆଞ୍ଚଲରେ। ଆଚ୍ଛା, ଆଚ୍ଛା, ଆଚ୍ଛା। ପିଙ୍କ କଲର ଆଞ୍ଚଲ ଆସବା। ଆଞ୍ଚଲ ଆସବା। ଆଉ ସ୍କାଏ କଲରର ବଡି ଆସବା। ବଡି ଆସବା, ନାଇଁ କେଁ? କେତେ ସୁନ୍ଦର। ଦେଖୁନ୍, ଲୁକ୍ ଦେଖୁନ୍ ଶାଢ଼ୀର। ପୁରା ବ୍ରାଣ୍ଡ ନ୍ୟୁ କଲେକ୍ସନ। ବ୍ୟୁଟିଫୁଲ। ଦେଖୁନ୍, ପୁରା ଗର୍ଜିୟସ୍ ହେଇଛେ। ଆଉ ଏଇଟା ମାତ୍ର 4500 ଟଙ୍କା। 4500। ଠିକ୍। ଏଇଟା ଗୋଟେ ଦେଖୁନ୍, ଏଇଟା ଶାଢ଼ୀ। ଆରେ ବାହ, ପୁରାପୁରି ଛୋଟ ଛୋଟ କାମ ଦେଖୁନ୍। ଆରେ ବାହ, ଧଡ଼ି ବାନ୍ଧ ବି ପୁରା ଏକ ନମ୍ବର ପଡ଼ିଛେ। ଏଇଟା ଦେଖୁନ୍, ତାର ଆଞ୍ଚଲ। ଏଇଟା ତାର ଫୁଲ ବଡି ଦେଖିଦେମା। ଦେଖୁନ୍ କେନ୍ତା ଦିଶୁଛେ। ଏଇଟା ମାତ୍ର 5300 ଟଙ୍କା। 5300। ଆଚ୍ଛା, ଆଚ୍ଛା। ଏଇଟା ଦେଖୁନ୍, କଫି କଲର। Coffee colour. ସପ୍ଟା ପ୍ୟାଟର୍ନ। ସପ୍ଟା ପ୍ୟାଟର୍ନ ରେ। ଦେଖୁନ୍, ସପ୍ଟା ପ୍ୟାଟର୍ନ। ଆଚ୍ଛା। ଏଇଟା ତ ଡାର୍କ କଫି ହେ ନା? ବ୍ଲାକ୍ ନୁହେଁ। ବ୍ଲାକ୍ ନୁହେଁ, ଡାର୍କ କଫି ହେ। ଆଉ ଇ ପ୍ୟାଟର୍ନ ଦେଖୁନ୍, ଏଇଟା 4400 ଟଙ୍କା। 4400। ବଢ଼ିଆ। ଏଇଟା ଗୋଟେ ଦେଖୁନ୍, ନୂଆ ପ୍ୟାଟର୍ନ ଆଇଛେ, ଷ୍ଟାର ସପ୍ଟା। ଆଚ୍ଛା, ଆଚ୍ଛା, ନୂଆ ପ୍ୟାଟର୍ନ ଆସିଛେ। ଷ୍ଟାର ସପ୍ଟାରେ। କେବେ ଭିଡିଓ ଦେଖି ନାଇଁ ପାରୁଥିବ, କାଇଁ ବହୁତ ଜଲଦି ସରିଯାଇଥିଲା। ଏଇଟାର କାମ ଦେଖୁନ୍, କେତେ ପୁରା ପରଫେକ୍ଟ କାମ ହେ। ଆଚ୍ଛା, ଆଚ୍ଛା, ଆଚ୍ଛା। ପୁରା ଫିନିସିଂ ନାଇଁ? ଷ୍ଟାର, ହଁ। ଆଚ୍ଛା। ମାନେ ଇ ସବୁ କଲେକ୍ସନ ଆଣୁଛନ୍, ଲେକିନ୍ ଦେଖେଇ ବି ନାଇଁ ପାରବାର୍। କାଁ କରମା? ତିନିଟା ଦେଇଥିଲା ବୋଲି ତିନିଟା ଦେଇଥିଲା ବୋଲି ଗୁଟେ ଅଛି। ଗୁଟେ ଅଛି। ହଁ। ଆରେ ବାହ। ଏଇଟା ତାର ଫୁଲ ବଡି ଦେଖୁନ୍। ତ ଲକି କଷ୍ଟମର ଯିଏ ଥିବେ, ସେ ହିଁ ପାଇବେ। ହଁ, ଏଇଟା ବାଇଗଣୀ କଲର। ଆଚ୍ଛା। ଏଇଟା ରେଟ୍ ଅଛି 5300 ଟଙ୍କା। 5300। ଠିକ୍। ଦେଖୁନ୍, ଆଉ ଗୁଟେ ସାଇନିଂ କଲେକ୍ସନ। ଧଡ଼ି ବାନ୍ଧ ଖାସ୍ କରି ବହୁତ ବଢ଼ିଆ ହେଇଛେ। ଆର୍ ବଡି ପାର୍ଟଟା ବି ଦେଖୁନ୍, କିଛି କମ୍ ନୁହେଁ। ଆଞ୍ଚଲଟା ତ ପୁରାପୁରି ମନକେ ଛୁଇଁ ନେଲା। ଦେଖୁନ୍। ରେଟ୍ଟା ହଉଛି 5000 ଟଙ୍କା। 5000। ହଁ। ଠିକ୍। ଏଇଟା ଦେଖୁନ୍, ପିଙ୍କ କଲରରେ ପୁରା ନୂଆ କଲେକ୍ସନ। ଦେଖୁନ୍, କଲର କମ୍ବିନେସନ ଆପଣମାନେ ଦେଖୁନ୍। ଇ ସବୁ ଭେରାଇଟି ପାଇବା ଲାଗି ଆପଣମାନକୁ ସମ୍ବଲପୁର ବଡ଼ ବଜାର କୁଷ୍ଟାପଡ଼ାକେ ଆସବାକେ ପଡ଼ବା। ଆସବାକେ ପଡ଼ବା, ଫିର୍ ସୁମିତ ଭାଇ ସମ୍ବଲପୁରୀ ଶାଢ଼ୀ ଦୁକାନକେ ବି ଆସବା। ଆସବାକେ ପଡ଼ବା। ହଁ। ଆଞ୍ଚଲ ଦେଖୁନ୍, କେତେ ବଢ଼ିଆ। ହଁ, ହଁ। ତାର ଫୁଲ ବଡି ଦେଖୁନ୍। ହଁ, ଦେଖୁନ୍, କେନ୍ତା ଲାଗତା ହେ। କେନ୍ତା ଲାଗୁଛି? ହଁ। 4800 ଟଙ୍କା। 4800। ବଢ଼ିଆ। ୟେଲୋ କଲରରେ ଆପଣ ଡିମାଣ୍ଡ କରସନ୍। ହଁ। ୟେଲୋ କଲରରେ ଗୋଟେ କଲେକ୍ସନ ଆଇଛେ, ଦେଖୁନ୍, ମାଛ ଧଡ଼ି ଆସବା। ଆଚ୍ଛା। ଏଟା ସବୁ କାଣା ହରିଣ, ବାଘ, ସିଂହ, ଘୋଡ଼ା ସବୁ ରହୁଛେ ନାଇଁ? କାମ ରହୁଛେ, ସବୁ କାମ। ଆଚ୍ଛା, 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 ଆଚ୍ଛା। ଏଟା ତାର ଆଞ୍ଚଲ ଦେଖୁନ୍। ଦେଖୁନ୍, କଲେକ୍ସନ ଦେଖି ପାରୁଛନ୍? ତାର ଫୁଲ ବଡି। ସହଜେ ଦୁସରା ଥାନେ ମିଲବାଟା ମୁସ୍କିଲ ହେ। ମୁସ୍କିଲ ହେ। ଆଉ ତାର ରେଟଟା ହଉଛେ 5300 ଟଙ୍କା। 5300। ଇ ସବୁ କଲେକ୍ସନ ଦୁସରା ଥାନେ ମିଲବାଟା ପସିବଲ ନୁହେଁ, ଇମ୍ପସିବଲ ହେ। ଦେଖୁନ୍, ଘର ଟେରାକୋଟା ଡିଜାଇନ, ଆଉ ଦେଖୁନ୍, କେନ୍ତା ବଜା ବଜା। ଆଚ୍ଛା, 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 ଆଚ୍ଛା। ଦେଖି ପାରୁଛନ୍, କାମ କେନ୍ତା ହେଇଛେ। ଏଟା ତାର ଫୁଲ ବଡି ଏନ୍ତା ହେବା। ଆଉ ତାର ଏଟା ଆଞ୍ଚଲ ଦେଖୁନ୍। ବାଛି ବାଛି ଦେଖୁନ୍, ଏଣ୍ଟିକ୍ ପିସ୍ କଲେକ୍ସନ ମାନେ ଅନା ହେଇଛେ। ଏଟା ତାର ଆଞ୍ଚଲ। ହଁ। ଏଟାର ରେଟଟା ଆମେ ଦେଖିଦେମା। ହଁ, ପୁରା ସଠିକ୍ ଦାମଟେ ଲଗାଅ। ରେଟ୍ ହଉଛେ 4800 ଟଙ୍କା। 4800 ଟଙ୍କା। ଏଟା ଦେଖୁନ୍, ମିଲନ ଶାଢ଼ୀର ଉପରେ। ଆଚ୍ଛା। କଲେକ୍ସନ। ମିଲନ। ହଁ, ଦେଖୁନ୍। ଏଟା 5000 ଟଙ୍କାର। 5000 ଟଙ୍କା। ଏଥି ବ୍ଲାଉଜ ପିସ୍ ଆଭେଲେବଲ ନାଇଁ ରହେ, ଏଟା ଆଞ୍ଚଲ ଦେଖୁନ୍। ଦେଖୁନ୍, ଆଞ୍ଚଲ ଦେଖୁନ୍, ବ୍ଲାଉଜ ପିସ୍ ଏଥି ନାଇଁ ରହେ, ନାଇଁ କେଁ? ଆଚ୍ଛା। ଏଇଟା ଦେଖୁନ୍, ଫୁଲ ବଡି। ଦେଖୁନ୍, 3D ପ୍ୟାଟର୍ନରେ ପୁରା ନୂଆ କଲର ହେଇଛେ, ପୁରାପୁରି ନୂଆ ରାମା ଗ୍ରୀନ କଲର। ଆଚ୍ଛା, ପୁରା ନୂଆ ଆସିଛେ। ହଁ। ଦେଖୁନ୍। ତାର ସ୍କାଏ କଲର ହଉଥିଲା, ଏଛେନ୍ ଆଚ୍ଛା। କଲର ଚେଞ୍ଜ ହେଇଛେ, ରାମା ଗ୍ରୀନ କଲର। ହଁ। ଏଟା ତାର ଆଞ୍ଚଲ ଦେଖୁନ୍। ହଁ। ଦେଖି ପାରୁଛନ୍, ଶାଢ଼ୀ କେନ୍ତା ଦିଶୁଛେ? ଆଉ ତାର ଦାମଟା ହଉଛେ 4400 ଟଙ୍କା। 4400। ବଢ଼ିଆ। ଆରେ ବାପରେ, କାମ ଦେଖୁନ୍ ଆଉ ଚମକ ଦେଖୁନ୍। ଦେଖି ପାରୁଛନ୍, ଡିଜାଇନ ମାନେ ପୁରା ଗାର ଘିଚଲା ଲେଖା ରହୁଛେ। ଦେଖୁନ୍, ପୁରା ଟାଇଟ୍ ବୁନା କଲେକ୍ସନ। ଏ ଦେଖୁନ୍। ଆଚ୍ଛା, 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 ବଢ଼ିଆ। ହଁ, ହଁ, ପୁରା ଗୁଟା ଗୁଟା ଡିଜାଇନ ଦିଶୁଛେ। ମାନେ ମିଶି ହଉଛେ ପୁରା, ନାଇଁ କେଁ? ମିଶି କରି ବନେଇଛେ ଗୋଟେ ଏଇଟା। ଏଟାର ରେଟଟା ହଉଛେ 5500 ଟଙ୍କା। 5500। ଆଚ୍ଛା। ଏଟା ଗୋଟେ ଦେଖୁନ୍, ଲାଇଟ୍ କଲର। ଆରେ ବାହ, ପୁରା ଅଫିସିଆଲି କଲେକ୍ସନ ଦେଖୁନ୍, ସାଧା ସିମ୍ପଲ ଜେଣ୍ଟଲ ହେଇଛେ, ସମସ୍ତେ ବ୍ୟବହାର କରି ପାରବେ। ଦେଖୁନ୍। ଆରେ ବାହ, ପୁରାପୁରି ବ୍ୟୁଟିଫୁଲ କଲେକ୍ସନ ଦେଖାଲେ। ଦାମଟା ପଡ଼ବା 5000 ଟଙ୍କା। 5000। ହଁ। ଠିକ୍। ଆଉ ଦେଖମା। ଏଟା ଗୋଟେ ଦେଖୁନ୍, ପର୍ପଲ କଲରରେ। ପର୍ପଲରେ ଦେଖୁନ୍। ଆରେ ବାହ। ଦେଖୁନ୍, ପୁରା ନୂଆ ଡିଜାଇନ। ନୂଆ ଡିଜାଇନ। ଏଟା ତାର ଆଞ୍ଚଲ। ଏଟା ତାର ଫୁଲ ବଡି ଦେଖିଦେମା। ମାନେ ପେପର ଡିଜାଇନ ବି ଇହାଦେ ଯେନ୍ତା ବାହାରୁଛେ କହେଲେ ମୁସ୍କିଲ ହେ। ନୂଆ ଡିଜାଇନ ଦଉଛେ। ଏଇଟା 4800 ଟଙ୍କା। 4800। ଏଇଟା ଗୋଟେ ଦେଖିଦେମା, ବ୍ଲାଉଜ ପିସ୍ ୱାର୍କର ଶାଢ଼ୀ ମାନେ ବହୁତ ଅଛେ, ଲେକିନ୍ ଗୁଟେ ବାହାର କରିଥିଲି ଦେଖାବା ଲାଗି। ଆଚ୍ଛା। ଏନ୍ତା ଟାଇପର ଚାର ପାଞ୍ଚଟା କଲର ଅଛେ, ଦେଖୁନ୍। ଆଚ୍ଛା, ଏନ୍ତା ଟାଇପର ଚାର ପାଞ୍ଚଟା କଲର ବାହାରି ଯିବା। ବାହାରି ଯିବା। ଆଚ୍ଛା, ଦେଖୁନ୍, ତ ଆପଣମାନଙ୍କୁ ବ୍ଲାଉଜ ପିସ୍ ୱାର୍କ ଉପରେ କଲେକ୍ସନ ଦରକାର, ତ ଇତାର ଉପରେ ବହୁତ ସାରା କଲର ବାହାରି ଯିବା। ଦେଖୁନ୍, ବ୍ଲାଉଜ ପିସ୍‌ର ୱାର୍କ। ଆଚ୍ଛା, କେତେ ତକ୍ ଫିକ୍ସ କରିଛନ୍? ଏଟା 5400 ଟଙ୍କା। 5400 ଟଙ୍କା। ଚାର ପାଞ୍ଚଟା କଲର ବାହାରବା ନି କେଁ? ଚାର ପାଞ୍ଚଟା କଲର ବାହାରି ଯିବା। ଆଉ ତାର ଯୁଡ଼ା ବି କହିବେ, ଯୁଡ଼ା ବି ବାହାରି ଯିବା। ବାହାରି ଯିବା। ଠିକ୍। ଦେଖମା, ନେକ୍ସଟ କାଣା ରହେବା ଆମର ଲାଗି? ଏଇଟା ଗୋଟେ ଦେଖୁନ୍, କଲେକ୍ସନ। ଦେଖି ତାର ଦାମ ଦେଖି ଦଉଛେ। ପୁରା ପରଫେକ୍ଟ ପ୍ରାଇସଟା ବତାବେ। ଏଟା 4800 ଟଙ୍କା। 4800। ବ୍ଲୁ କଲର ଅଛେ। ଆଚ୍ଛା, ଏଇ ଦୁଇଟା କଲର ଆଭେଲେବଲ୍ ଅଛେ। ଆଭେଲେବଲ୍ ଅଛେ। ଠିକ୍। ଦେଖମା, ଆଉ କେନ୍ କିସମର କଲେକ୍ସନ ବାହାରିବା? ଏଇଟା ଗୋଟେ ଦେଖୁନ୍। ଶଙ୍ଖ ଡିଜାଇନ ଉପରେ ବନା ହେଇଛେ। ଦେଖୁନ୍, ଶଙ୍ଖ ଡିଜାଇନ ଉପରେ। ତାର ଆଁଚଲ। ହଁ। ଏଟା ତାର ଫୁଲ ବଡି ଦେଖୁନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, କଲେକ୍ସନ୍ ଦେଖି ପାରୁଛନ୍, ଖାସ୍ କରି ଆପଣମାନଙ୍କର ଲାଗି ଆସିଛେ ପୁରା ନୂଆ। ପିଙ୍କ କଲର ଦେଖିଲେ? ହଁ। ଏଟା ବ୍ଲୁ କଲର ବି ଆଭେଲେବଲ୍ ଆସିଯିବା। ଆଚ୍ଛା, ଇଟା ପଡ଼ବା ଆମକୁ? ଆପଣଙ୍କୁ ପଡ଼ିଯିବା 4600 ଟଙ୍କା। 4600। ଏଟା ଦେଖୁନ୍, ଲାଇଟ୍ ପିଙ୍କର ଗୋଟେ କଲେକ୍ସନ୍ ହେଇଛି। ଲାଇଟ୍ ପିଙ୍କ ଉପରେ? ଲାଇଟ୍ ପିଙ୍କ ଉପରେ। ଆଉ ତାର ପର୍ପଲ କଲରରେ ବି କଲେକ୍ସନ୍। ଦେଖୁନ୍, ଦୁଇଟା କଲରରେ ଆସିଛି। ତାର ଆଞ୍ଚଲ ଦେଖୁନ୍। ଦୁଇଟା କଲର ଆସିଛି। ଆଉ ଇଟା କେତେ ତକ୍ ଆସବା ଇଟା? ଏଟା? ହଁ? ଏଟା 4800 ଟଙ୍କା। ମାତ୍ର? ମାତ୍ର 4800। ତ ଆପଣମାନେ ଫଟାଫଟ ପ୍ୟାରା ସେ କମେଣ୍ଟ କରି ଜଣାଉନ୍, ଆପଣମାନେ କେନ୍ କେନ୍ ଏରିଆରୁ ସୁମିତ ଭାଇ ଭିଡ଼ିଓକେ ଦେଖାବା ଲାଗି ୱେଟିଂରେ ଥିସନ୍। ଆଉ ଦେଖୁନ୍, ଆଉ ବି ବହୁତ ଭିତରେ ଅଛେ, ବାହାରେ ଅଛେ, ବହୁତ କଲେକ୍ସନ୍ ମାନେ ରେଟ୍‌ର ଅଛେ। ସେ ଦେଖମା, ଖାସ୍ କଲେକ୍ସନ୍ ଯେନ୍ଟା ଦେଖିଥିଲୁ, ଏଟା ଗୋଟେ ଦେଖୁନ୍, ମିଲନରେ। ମିଲନ ଉପରେ। ଦେଖୁନ୍, ଆପଣମାନେ ଟିକେ ହେଲୁଆ ହେବେ, ଇଆଡ଼୍ ସିଆଡ଼୍ ଦେଖବେ, ପଚରା ଉଚରା କରବେ, ଦେଖୁନ୍ ଗାୟବ ହେଇଯିବା। ଏଟା ଗୋଟେ ଦେଖୁନ୍, 5800 ଟଙ୍କାର କଲେକ୍ସନ୍। 5800। ଦେଖୁନ୍, କଲେକ୍ସନ୍ ଦେଖୁନ୍, 5800। ବ୍ଲାଉଜ ପିସ୍ ଆଭେଲେବଲ୍ ନାଇଁ। ବ୍ଲାଉଜ ପିସ୍ ସେତି ନାଇଁ ନ? ନାଇଁ। ଆଚ୍ଛା, ଦେଖୁନ୍, ପୁରା ନୂଆ ପ୍ୟାଟର୍ନ ଦେଖୁନ୍। ଆପଣମାନେ ବଡ଼ ବଡ଼ ଦୁକାନ, ଶୋରୁମ୍, ମଲ୍ ଠାନେ ଯାଉଛନ୍, ସବୁ ବେପାରୀ ଠାନେ ଯାଉଛନ୍, ଲେକିନ୍ ଏନ୍ତା ପ୍ୟାଟର୍ନରେ କଲେକ୍ସନ୍ ଦେଖି ନାଇଁ ଥିବେ। ପୁରା ନୂଆ ପ୍ୟାଟର୍ନ ଦେଖୁନ୍, ଦେଖି ପାରୁଛନ୍, ପହେଲା ଥର ଦେଖବାକେ ମିଲଲା ସୁମିତ ଭାଇ ଘରୁ। ଏଟା 5300 ଟଙ୍କା। 5300। ନେକ୍ସଟ ଦେଖମା, ତ ଇହାଦେ ପୁରା ଫାଷ୍ଟ ଫରୱାର୍ଡ କଲେକ୍ସନ୍ ମାନେ ଦେଖା ହେବା, ଆପଣମାନେ ଜଲଦି ଜଲଦି ସ୍କ୍ରିନଶଟ ନେବାକେ ଚେଷ୍ଟା କରବେ। ଏଟା ତାର ଆଞ୍ଚଲ। ଏଟା ତାର ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍। ମାତ୍ର 6200 ଟଙ୍କା। 6200। ବଢ଼ିଆ। ଆଉ ଦେଖମା କେନ୍ କିସମର କଲେକ୍ସନ୍ ବାହାରିବା। ଦେଖୁନ୍ ଇ ଭେରାଇଟି। ଇଥି ବି ମିଲନ ପଡ଼ିଛେ। ଧଡ଼ି ଦେଖୁନ୍, ଧଡ଼ି। ସବୁଥି ବ୍ଲାଉଜ ପିସ୍ ଆସବା। ଇ ସବୁଥି ବ୍ଲାଉଜ ପିସ୍ ଆସବା। ଏଟା ତାର ଆଞ୍ଚଲ। ଆଚ୍ଛା। ଦେଖୁନ୍, ବ୍ଲାଉଜ ପିସ୍ ମାନେ ଏନ୍ତା। ଆଚ୍ଛା, ଦେଖିଦେମା ପୁରା ବଡି ସାଇଡଟା। ଏଟା ତାର ଫୁଲ୍। ପଦେ ଥି ଦାମ କ୍ଲିୟର କର ସୁମିତ ଭାଇ। ଏଟା ଫୁଲ୍ ବଡି, ଏଟା 6500 ଟଙ୍କା। 6500। ଆଉ କୋଣାର୍କ ଡିଜାଇନ ମାନେ ନେବେ ବୋଲେ କେତେ ଭେରାଇଟି ହେଇଛେ। କୋଣାର୍କ ଡିଜାଇନରେ? କୋଣାର୍କ ପ୍ୟାଟର୍ନରେ ଏକ, ଯୁଡ଼ି କଲର, ତାର ବାଦ ଦେଖୁଛନ୍ କଲର ମାନେ। କୋଣାର୍କ ମନ୍ଦିର ଡିଜାଇନରେ? ତିନିଟା। ତିନିଟା ହେଇଗଲା। ଆଚ୍ଛା, ଆଉ? ଆଉ ଗୋଟେ କୋଣାର୍କ ପ୍ୟାଟର୍ନ ଅଛେ, ନାଇଁ କେଁ? ଆଉ ଗୋଟେ କୋଣାର୍କ ପ୍ୟାଟର୍ନ। ଇ କୋଣାର୍କ ପ୍ୟାଟର୍ନ ଦେଖିଲେ? ଦେଖୁନ୍, ଇ ସବୁଥିର ଦାମ ଅଲଗା ହେବା କି ଗୁଟେ ହେବା? ଅଲଗା ହେବା। ଏଟା ଗୋଟେ ନାଇଁ, ଏଟା ଗୋଟେ ପ୍ୟାଟର୍ନ ହେ, ଏଟା ଗୋଟେ ପ୍ୟାଟର୍ନ ହେ। ଆଚ୍ଛା। ଗୋଟେ ପ୍ୟାଟର୍ନ ଆସିବ ନି, ଦେଖେଇ ଦଉଛେ। ଆଚ୍ଛା, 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 ଆଚ୍ଛା। ଏ ଦେଖୁନ୍, ଆଉ ଗୋଟେ ଭେରାଇଟି। ଦେଖୁନ୍, ଏଟା ଦେଖିଲେ, ବ୍ଲାକ୍ ସାଙ୍ଗେ ରେଡ୍, ଅରେଞ୍ଜ ସାଙ୍ଗେ ମେହେନ୍ଦି। ମେହେନ୍ଦି। ଆଉ ଏଟା ଦେଖୁନ୍, ବଟ୍ ଏଟା ତାଜମହଲ ରହୁଛେ। ଏଟା ତାଜମହଲ। ଏଟା ବି ତାଜମହଲ। ଆଉ ଏଟା କୋଣାର୍କ ରହୁଛେ। କୋଣାର୍କ ରହୁଛେ। ତାର ରେଟଟା ହଉଛେ 6200 ଟଙ୍କା। 6200। ଦେଖୁନ୍, ଖୋଲି କରି ଦେଖେଇ ଦଉଛେ। ଟିକେ ଭଲସେ ନାଇଁ ଦେଖିଲେ ଜଣା ବି ନାଇଁ ପଡ଼େ। ତାର ଆଞ୍ଚଲ। ଦେଖୁନ୍ କଲେକ୍ସନ୍। ଏଟା ତାର ଫୁଲ୍ ବଡି ଦେଖୁନ୍। ଫୁଲ୍ ବଡିଟା, ନାଇଁ କେଁ? ହଁ, 6200 ଟଙ୍କାର କଲେକ୍ସନ୍। ହେଲା, ଫରକ ବତଉଛେ କି କେତେ କାମ ଲାଗି ରେଟ୍ କେତେ ଥିସି ବୋଲି। ଏଟା ଯୁଡ଼େ କଲର ବାହାରବା ତାର। ଏଟା ଗୋଟେ ଦେଖୁନ୍। ଦେଖୁନ୍, ଇତାର ଧଡ଼ିଟା ଆପଣମାନେ ଦେଖି ପାରୁଛନ୍, କେତେ ଉଷାର ଉଷାର ରହୁଛେ। ଏଟା ଦେଖୁନ୍, ଇତାର କାମ। ମସ୍ତ ଝୁଟି ପଡ଼ିଛେ, ଦେଖୁନ୍। ଏଟା ତାର ଫୁଲ୍ ଆଞ୍ଚଲ। ଆଞ୍ଚଲ। ଦେଖୁନ୍, ମୟୂରୀ ବାନ୍ଧରେ କାମ ହେଇଛେ। ଏଟା ଦେଖୁନ୍, 6700 ଟଙ୍କା। 6700 ଟଙ୍କା। ଆଚ୍ଛା। ପୁରା 500 ଟଙ୍କାର ଫରକ ଏଥି ଲାଗି, ଇ ଯେନ୍ ଯେନ୍ ଏକ୍ସଟ୍ରା କରୁଛନ୍। ଆଚ୍ଛା, ହେଟା ନାଇଁ କେଁ? କାମ ଲାଗି ହେଟା ଫରକ ରହୁଛେ, 500 ଟଙ୍କା। ଆଉ 500 ଟଙ୍କା ଯୋଉ ଅଛି, ବହୁତ ଲୋକ କହେସନ୍ ନା, ଗୁଟେ ସମାନ ତ ଶାଢ଼ୀ ହେ, ରେଟ୍ କେନ୍ତା ଅଲଗା ଅଛି? କାମ ଲାଗି ରେଟ୍ ଅଲଗା। କାମ ଲାଗି। ଆଚ୍ଛା। ବହୁତ ଜଣ ବୁଝି ପାରବେ ହେଲେ ଭଲ ହେ। ଏଟା ଗୋଟେ ଦେଖୁନ୍। ଦେଖୁନ୍, କେତେ ମାନେ ଆପଣ ଚଉଡ଼ା ଧଡ଼ିର ବହୁତ କଲେକ୍ସନ୍ ମାନେ ଦେଖୁଥିବେ। ଆଜି ଖାସ୍ ଖାସ୍ କଲେକ୍ସନ୍ ଆଇଛେ। ଆଚ୍ଛା। ଖାସ୍ ଖାସ୍ ଦେଖୁନ୍। ଆରେ। ଠିକ୍। ଏଟା ବଡ଼ ଚଉଡ଼ା ଧଡ଼ି ଅଛି। ପୁରା ଡିଟେଲରେ ଦେଖମା, କାମ କେନ୍ତା ରହୁଛେ। ଆଞ୍ଚଲ। କେତେ ବଢ଼ିଆ ସାଫ ଆଞ୍ଚଲ ଦେଇଛେ। ଏଟା ମାତ୍ର 6500 ଟଙ୍କା। 6500। ଏଟା ତାର ଫୁଲ୍ ବଡି। ବଢ଼ିଆ, 6500। ଦେଖୁନ୍, ଆଉ କେନ୍ କିସମର କଲେକ୍ସନ୍ ବାହାରୁଛେ। ଖାସ୍ ଖାସ୍ କହିଥିଲୁ ନା, ଖାସ୍ ଖାସ୍। ଆରେ ବାହ, ଧଡ଼ି ମାନେ ଦେଖୁନ୍, ଧଡ଼ି ମାନେ ଦେଖୁନ୍। 6200 ଟଙ୍କା। 6200। ଏଟା ଗୋଟେ ଦେଖୁନ୍, 6200 ଟଙ୍କା। 6200। ହେଲା, ଆମେ ଦେଖମା, ତାର ବାଦେ ଆଉ କାଣା ବାହାରିବା? ଆଉ ବାହାରିଯିବା। ଏଟା ଗୋଟେ ଦେଖୁନ୍। ତ ଡବଲ ଧଡ଼ି ଉପରେ ଗୋଟେ। ପୁରା ଲେଟେଷ୍ଟ। ଆପଣମାନେ ଯଦି ଫୁଲ୍ ଫଟୋ ପାଇବାକେ ଚାହୁଁଛନ୍, ତ ଆପଣମାନଙ୍କୁ ଯେନ୍ କଲେକ୍ସନ୍ ଭଲ୍ ଲାଗୁଛେ, ସେଟା ସ୍କ୍ରିନଶଟ୍ ଉଠାବେ, ଟିକ୍ ମାରିକରି ସୁମିତ ଭାଇକୁ ପଠେଇଦେବେ, ଫୁଲ୍ ଫଟୋ ପାଇବେ। ଦେଖୁନ୍। ଆଉ ଆପଣମାନେ ଡିସପ୍ଲେରେ ଦେଖୁଛନ୍, ଦୁଇଟା ନମ୍ବର ରହୁଛେ, ଗୁଟେ ନମ୍ବରରେ ରିପ୍ଲାଏ ନାଇଁ ମିଲଲେ। ଗୁଟେ ନମ୍ବରଟା ମୋର ସୁମିତ ମେହେର ନମ୍ବର ହେ, ଗୁଟେ ନମ୍ବରଟା ସୋମେଶ ମେହେର ନମ୍ବର। ଆଚ୍ଛା, ଗୁଟେ ନମ୍ବରରେ ରିପ୍ଲାଏ ନାଇଁ ମିଲଲେ ଆଉ ଗୁଟେ ନମ୍ବରରେ ଟ୍ରାଏ କରବାର ଅଛି। ଟ୍ରାଏ କର। ନାଇଁ, ଲେକିନ୍ ଯେ କରୁଛନ୍ ଗୁଟେ ନମ୍ବର ହିଁ ଟ୍ରାଏ କର। କଲ୍ କରବେ ବେଲେ କଲ୍ ଲାଗି ଯୁଡ଼େ ନମ୍ବର। ଏଟା ଦେଖୁନ୍, 6500 ଟଙ୍କା। 6500। ଆଚ୍ଛା। ବାକି ମିଲିଯିବା ନାଇଁ କେଁ? ମିଲିଯିବା। ଦେଖୁନ୍, ନବକୋଠି ନୂଆ ଡିଜାଇନରେ। ସବୁ ଦେଖୁନ୍, ତାର କଲର ଅପସନ୍ସ ମାନେ ଦୁଇ ଚାରିଟା ବି ଥିସି, ଲେକିନ୍ ଆମେ ସବୁଟା ବାହାର କରି ଦେଖେଇ ନା ପାରୁ, ଖୁଜି ଖୁଜି ଟାଇମ୍ ନା ମିଲେ। ହଁ, ହଁ। ସେଥିଲାଗି ଯେନ୍ଟା ବାହାରସି ଏଟା ଦେଖେଇ ଦେସୁ। ଦେଖୁନ୍, ନବକୋଠି ଗୁଟେ ନୂଆ ଡିଜାଇନରେ ଆସିଛେ। ଦେଖବାକେ ଯେତ୍କି ସୁନ୍ଦର ହେଇଛେ, କହବାକେ ମୁସ୍କିଲ ହେ। ଦେଖୁନ୍, ଦେଖୁନ୍, ଘାଏ ନାଇଁ ଲାଗି ଇ କଲେକ୍ସନ୍ ମାନେ ବିକ୍ରି ହେବା ଲାଗି। କଲେକ୍ସନ ଯେନ୍ତା ହେଇଛେ ଦେଖୁନ୍। ଡିଜାଇନ ଦେଖୁନ୍, ପୁରା ନବ ବୁଟି। ପୁରା। ଏଟା 7500 ଟଙ୍କା। 7500। ଯେ ପହେଲା ପାଇବାକେ ଚାହୁଁଛନ୍, ପହେଲା ଫୋନ, କଲ୍, ମେସେଜ କରୁନ୍, ନାହେଲେ ଘରକେ ଆସୁନ୍। ଏଟା ଗୋଟେ ଦେଖୁନ୍। ଦେଖୁନ୍, ଭେରାଇଟି ମାନେ ଦେଖୁନ୍। ଏଟା ଯୋଡ଼େ କଲର ଅପସନ୍ ଥାଇବା, କେନ୍ଟା ଖୁଲବା? ମତେ ଇଟା ଭଲ୍ ଲାଗୁଛେ। ହଁ, ହଁ। ଭଲ ତ ଦୁଇଟା ଅଛି, ବାକି ହଁ, ନାଇଁ, ଇଟା ବେଶୀ ମୋର୍ ଆଖି ଦି ଚକ୍ କରୁଛେ। ଦେଖମା, କେନ୍ତା ଦିଶୁଛେ। ଏ ଦେଖୁନ୍, ମେହେନ୍ଦୀରେ କାଇଁ ପିଙ୍କ ବଲମା, ବହୁତ ସୁନ୍ଦର ଲାଗଲା। ଏ ଦେଖୁନ୍। ଏଟା 7200 ଟଙ୍କା। 7200, ପୁରା ପାଟ ଲେଖେ ଥୁଇ ହଉଛେ। ଦେଖୁନ୍, ସୁମିତ ଭାଇ। ଚୂଡ଼ା ଧଡ଼ି କେତେ ମାତ୍ରାରେ ଦେଖାଲ। ଯେନ୍ତା କି ଚୂଡ଼ା ଧଡ଼ି କସନ୍। ଦେଖୁନ୍। ଆଉ ଗୋଟେ ବି ଦେଖୁନ୍। ଚୂଡ଼ା ଧଡ଼ି ପୁରା ନୂଆ ଧଡ଼ି। ଆଚ୍ଛା, ଦେଖୁନ୍, ଧଡ଼ି ଦେଖୁନ୍, ପୁରା ନୂଆ ନୂଆ ଷ୍ଟାଇଲରେ ଧଡ଼ି ମାନେ। ଆପଣମାନେ ସବୁବେଲେ ଫୁଲ୍ ଧଡ଼ି, ମାଛ ଧଡ଼ି, ତାରା ଧଡ଼ି ପିନ୍ଧୁଛନ୍, ବ୍ୟବହାର କରୁଛନ୍। ଇଥର କିଛି ନୂଆ ଡିଜାଇନ ଧଡ଼ି ଉପରେ ଦେଖୁନ୍। ଏଟା ଦେଖୁନ୍ ତାର ଆଞ୍ଚଲ। ହଁ। ଏଟା ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି। ଆଚ୍ଛା। ମାତ୍ର 7700 ଟଙ୍କା। 7700। ପୁରା ନୂଆ ଧଡ଼ି ଉପରେ। ନୂଆ ଧଡ଼ି ଉପରେ ନାଇଁ କେଁ? ଦେଖୁନ୍, ଇଟା ବି ବଢ଼ିଆ ଲାଗବା ଆପଣମାନଙ୍କୁ, ପୁରା ସମ୍ବଲପୁରୀ ଉପରେ ଅଛେ। ମିଲନ କଲେକ୍ସନ ମାନେ। ମିଲନ କଲେକ୍ସନ, ଦେଖୁନ୍। ପେରେ ପେରେ ମିଲନ କଲେକ୍ସନ। ଆଚ୍ଛା, ଆଚ୍ଛା, ଆଚ୍ଛା। ବଢ଼ିଆ। ଦେଖୁନ୍, ପେରେ ପେରେରେ ମିଲନ। ଦେଖଲେ? ବ୍ଲାଉଜ ପିସ୍ ଆଭେଲେବଲ ଅଛି କି ନାଇଁ ଦେଖିଦେମା ଆମେ। ଅଛେ। Blouse piece available. Blouse piece ଅଛେ। ମିଲନ ଶାଢ଼ୀ ମାନେ ବହୁତ ଟିକେ ବ୍ଲାଉଜ ପିସ୍ ନାଇଁ ଥାଏ, ନାଇଁ ଥାଏ, ନାଇଁ ଥାଏ। ଆଚ୍ଛା। 8200 ଟଙ୍କା। 8200। ତ ଇ ଟାଇପର କଲେକ୍ସନ ଇହାଦେ ଆପଣମାନେ ଦେଖିପାରବେ। ଆପଣମାନେ ଦେଖବାକେ ଚାହୁଁଛନ୍, ଘିନବାକେ ଚାହୁଁଛନ୍, ତ ମୋର୍ ଅନୁରୋଧ ହେ ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ୱାଚ୍ କରୁନ୍। ଏଇଟା ଦେଖୁନ୍, ଖାସ୍ କଲେକ୍ସନ। ଦେଖୁନ୍, ଇ କଲେକ୍ସନ ତ କାଣା କହେମି, ଆଞ୍ଚଲ କାମ। ଯେତ୍କିରି ତାରିଫ କଲେ ବି କମ୍ ଏ। ଶାଢ଼ୀ ବହୁତ ସୁନ୍ଦର ହେଇଛେ। ତାର ବ୍ଲାଉଜ ପିସ୍‌ର ୱାର୍କ, ନାଇଁ କେଁ? ଆଚ୍ଛା, ସେଟା ଗୋଟେ ସେ ତାସପତର ଥିସି କାଁ ବୋଲଛନ୍? ମୁଇଁ ନାଇଁ ଜାନେ ତାସପତର ପତା ବାବଦରେ। ଏ ଦେଖୁନ୍, ଧଡ଼ି ଦେଖୁନ୍। ଆପଣ ସାମନାରେ ଆସବେ, ଦେଖବେ ବେଲେ ହିଁ ବଢ଼ିଆ ଲାଗବା। क्या बात है, କାମ ଦେଖୁନ୍। ଅଲଗା ଦିଖବା ନା, ସାମନାରେ ଆଉ ବଢ଼ିଆ ଲାଗବା। କାମ ଦେଖୁନ୍ କେତେ ସଫା ହେଇଛେ, ପୁରା ଗାର ଘିଚଲା ଲେଖେ। ଏଇଟା ଦେଖୁନ୍, ତାର ରେଟ୍ ହଉଛେ 8000 ଟଙ୍କା। 8000 ଟଙ୍କା, ଠିକ୍। ଆର୍ ଦେଖମା କେନ୍ତା କଲେକ୍ସନ ବାହାରୁଛେ। ଦେଖୁନ୍, ବାପ ରେ ବାପ, ଏତେ ତାଗଡ଼ା କଲେକ୍ସନଟେ ଦେଖାଲେ, କୁଠି ଭିତରେ ସବଟା ପେପର ଡିଜାଇନ ଆଉ ଶାଢ଼ୀର ଲୁକ୍ ଦେଖୁନ୍, क्या बात है। ଦେଖିପାରୁଛନ୍, ପୁରା ହେଭି ପର୍ସନାଲିଟି କଲେକ୍ସନ ଦେଖୁନ୍, क्या बात है, ତବାହି କଲେକ୍ସନ ହେ। 8500 ଟଙ୍କା। 8500। ହଁ। ପୁରା ତବାହି କଲେକ୍ସନ ମାନେ ଦେଖୁନ୍। ଆଉ ଇ ଭେରାଇଟି ଦେଖୁନ୍ କେନ୍ତା ହେଇଛେ। ଇଟାର ଦେଖୁନ୍, ଆପଣ ପିଙ୍କ ଦେଖିଛନ୍, ରାମା ଗ୍ରୀନ ଦେଖିଛନ୍, ୟେଲୋ ବି ଦେଖିଛନ୍। ଏଛେନ୍ ବ୍ଲୁ କଲରରେ ବି ଆଇଗଲା ନ। ସେ ମିକ୍ସଅପ୍ ଟାଇପର ବ୍ଲୁ ହେ। ସବୁ କଲର ଆଭେଲେବଲ ଅଛି। ସବୁ କଲର ଦେଖୁନ୍। କହୁଥିଲି ନା, ୟେଲୋ ଅଛି, ସବୁ ଅଛି। ସବୁ ଅଛି, ନାଇଁ କେଁ? ଆଚ୍ଛା। ଗୋଟେ ପିସ୍ ଦେଖେଇ ଦଉଛୁ ଆମେ। ଖାଲି ତାର କଲେକ୍ସନ ଆଉ ଆଞ୍ଚଲ ଲାଗି। ଆଞ୍ଚଲ ଲାଗି, ନାଇଁ କେଁ? ଆଞ୍ଚଲ ଲାଗି। ଦେଖୁନ୍। ଆଉ ସାଫ କାମ ଲାଗି ନା, ତାର ରେଟ୍ ଏତ୍କି ଅଛି। ରେଟ୍ ଏତ୍କି ଅଛି। ଆଉ ବହୁତ ବଢ଼ିଆ ଲାଗ୍ସି ପିନ୍ଧଲେ। ଆଉ ସାମନାରେ ଦେଖିଦେବେ ପିନ୍ଧବାର। ଦେଖି ପାରୁଛନ୍, ଦେଖବା କେତେ ସୁନ୍ଦର ହେଇଛେ। କେତେ ବଢ଼ିଆ ଲାଗବା ଜାନିଛନ୍? ଅନ୍ଦାଜା ଲଗୁନ୍, ପିନ୍ଧଲା ପରେ କେନ୍ତା ଦିଶବେ। କେତେ ବଢ଼ିଆ ଦିଶବା। ଏଇଟା ମାତ୍ର 9000 ଟଙ୍କା। 9000। ହଁ। ବଢ଼ିଆ। ଦେଖୁନ୍। ଆଉ ଗୋଟେ ଦେଖୁନ୍, ଶାଢ଼ୀ। ଆଚ୍ଛା। ଫୁଲ୍ ମାଛ। ଆରେ ବାହ। ଫୁଲ୍ ମାଛ ବିଲରେ ଅଛି। ଦେଖୁନ୍, ପୁରା ଟ୍ରେଡିସନାଲି ୱାର୍କ ଦିଆ ହେଇଛି। ଆପଣମାନେ ଶାଢ଼ୀକେ ଭଲ୍ ଭାବେ ଦେଖିଲେ ଜାନି ପାରବେ। ପୁରା ଟ୍ରେଡିସନାଲ ୱାର୍କ ଦିଆ ଅଛି। ଦେଖୁନ୍ ତାର ଭଲ୍ ସେ ଦେଖୁନ୍, ଆପଣମାନେ ଭଲ୍ ସେ ଦେଖିବେ ତ କନସେପ୍ଟଟା ବୁଝି ପାରବେ। ଏଥି ବ୍ଲାଉଜ ପିସ୍ ବି ଆଭେଲେବଲ ରହବା। ଦେଖୁନ୍, ମିଲନ ସପ୍ଟାରେ ମାଛ ପଡ଼ିଛେ, ଆଉ ପୁରା ଶାଢ଼ୀର ଲୁକ୍ ଆପଣମାନେ ଦେଖୁନ୍ କେନ୍ତା ଦିଶୁଛେ। ଏଇଟା ମାତ୍ର 9000 ଟଙ୍କାର। 9000? 9000। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଦେଖୁନ୍, ଏଇଟା ଗୋଟେ ଦେଖୁନ୍। ବହୁତ ସୁନ୍ଦର କଲର। ଆଉ ଧଡ଼ି ବାନ୍ଧ ତ ପୁରାପୁରି ଦିଲକେ ଛୁଇଁ ନେଇଛେ, ପୁରା ହାର୍ଟକେ ଟଚ୍ କରି ନେଇଛେ। ଦେଖୁନ୍, ୱାଓ, ଗୁଟେ ନ୍ୟୁ ଲୁକ୍‌ରେ ପେରେ ପେରେ। ଏଲିଫେଣ୍ଟ ଅଛି। ଏଲିଫେଣ୍ଟ ନି କେଁ? ଏଲିଫେଣ୍ଟ ଅଛେ, ବତକ ଅଛେ। Baby elephant. Baby elephant. ବହୁତ କମ୍ ଅଛେ। ଏଟା ଛଅ ଧଡ଼ି ଆସବା। ଆଚ୍ଛା, ଆଚ୍ଛା, ଆଚ୍ଛା। ଛଅ ଧଡ଼ି ନି କେଁ? ଆର୍ ବ୍ଲାଉଜ ପିସ୍ ବି ଆଭେଲେବଲ ରହେବା। ବ୍ଲାଉଜ ପିସ୍ ବି ଆଭେଲେବଲ ରହେବା। ଦେଖୁନ୍, ଶାଢ଼ୀ କେନ୍ତା ଦିଶୁଛେ। ଦେଖିଲେ? ଏଟା 8500 ଟଙ୍କା। 8500। ୱାଓ, ୱାଓ, ୱାଓ। ପୁରା ଦେଖୁନ୍ ଭେରାଇଟି, ଭେରାଇଟି ଦେଖୁନ୍ ଆପଣମାନେ। ପୁରାପୁରି ଖାସ୍। ଆଚ୍ଛା। ଛଅ ଧଡ଼ି ରହିଛେ। ମାନେ ଉପର ତଲ, ଉପର ମିଲନ, ଇଥି ତଲ ମିଲନ। କଲା ତ ନାଇଁ ରହିଥି? କଲା ବି ନାଇଁ ରହେ, ଆଉ ପୁରା ଲେଟେଷ୍ଟ ଆଉ ନୂଆ ନୂଆ ଡିଜାଇନ ଯେନ୍ତା କହେସୁଁ ଆମେ, ଯେନ୍ତା ଗୁଟେ ଦାଦା କହିଥିଲେ, ନୂଆ ନୂଆ କଲେକ୍ସନ ଦେଖାସୁଁ, ଆଉ ସବୁ ସତେ ନୂଆ ହିଁ କଲେକ୍ସନ ଆମେ। ଆଚ୍ଛା, ଦେଖୁନ୍, ଗଲା ଭିଡ଼ିଓରେ କମେଣ୍ଟ ବି କେତେଟା ଆସିଥିଲା କି ସାବିତ୍ରୀ ମାସକେ କଲା ନାଇଁ ପିନ୍ଧନ୍। ତ ଦେଖୁନ୍, ସାବିତ୍ରୀ ମାସ ଲାଗି ପୁରା ବେଷ୍ଟ ହେ, ଗୁଠେ କଲା ସୁତା ଇଥି ନାଇଁ ନ। ତାର ଆଞ୍ଚଲ। କଲା ଛଡ଼ା ଇଥି ସବୁ କଲର ଅଛେ, ଆଉ ଦେଖବାକେ ପୁରା ଏକ ନମ୍ବର ଲାଗୁଛେ। ଦେଖିଲେ? ତାର ମାତ୍ର ରେଟ୍ ଅଛି 9000 ଟଙ୍କା। 9000 ଟଙ୍କା। 9000। ଦେଖୁନ୍। ଏଟା ଗୋଟେ ଦେଖୁନ୍। ମିଲନ ଉପରେ। ମିଲନ ଉପରେ। ପେରେ ପେରେ ମିଲନ। ଦେଖୁନ୍, କେନ୍ତା କଲେକ୍ସନ। ସେ ବଡି ବାନ୍ଧ ବି ଦେଖି ପାରୁଛନ୍, କେତେ ଉଷାର ଉଷାରେ ରହୁଛେ। ଏଟା ତାର ଆଞ୍ଚଲ ଦେଖୁନ୍। ଦେଖୁନ୍। ଏଥି ବ୍ଲାଉଜ ପିସ୍ ବି ଆଭେଲେବଲ ରହେବା। ଆଚ୍ଛା, ଆଚ୍ଛା, ଆଚ୍ଛା। ଏଟା ତାର ଫୁଲ ବଡି। ଓ ଭାଇ, ଦେଖୁନ୍, ବାନ୍ଧ ଭିତରେ ଫେର୍ ବାନ୍ଧ ଦେଖୁନ୍, କେନ୍ତା କାମ କରା ହେଇଛେ। ମସ୍ତ ଲାଗଲା ଇ ଭେରାଇଟି। ଷ୍ଟାର ସପ୍ଟାର କାମ କରା ହେଇଛେ। ଏଟା ମାତ୍ର ରେଟ୍ ହଉଛେ 9000 ଟଙ୍କା। 9000? 9000। 9000। ଆଚ୍ଛା, ଦେଖୁନ୍। ଏଟା ମିଲନ ଶାଢ଼ୀ। ଆରେ ବାহ, ମିଲନ ଶାଢ଼ୀର ଗୁଟେ ଡିମାଣ୍ଡ, ଅଲଗ ହି ଡିମାଣ୍ଡ। ତାର ଗୁଟେ ଅଲଗ ହି ଡିମାଣ୍ଡ ହେ। ସେ ଯିଏ ବ୍ଲାକ୍ ଉପରେ ଆସବା ଲେକିନ୍। ପିନ୍ଧସନ୍, ସେ ଦିଶସନ୍ ବି ଗୁଟେ ଅଲଗ। ଆଉ ଗୁଟେ ଖାସ୍ ପହଲା ଜୁମ୍ କରି ଦେଖୁନ୍ ପହଲା ଶାଢ଼ୀ କେଟା। ଏଟା ଦେଖୁନ୍, ମିକି ମାଉସ ଡିଜାଇନ ଦେଖୁନ୍। ଆଚ୍ଛା, ଆଚ୍ଛା। ଏଟା ମିକି ମାଉସ ଦେଖୁନ୍। ଆଚ୍ଛା। ଛୁଆମାନଙ୍କର ପସନ୍ଦିଦା ମିକି ମାଉସ। ଆଚ୍ଛା, ଆଚ୍ଛା, ଆଚ୍ଛା। ମାନେ ବହୁତ ବଢ଼ିଆ ଗୁଟେ ଜିନିଷଟେ କଳ୍ପନା କରିକିରି ଡିଜାଇନଟେ ଦେଇଛନ୍। ଏଟା ଦେଖୁନ୍ ତାର ଆଞ୍ଚଲ। ଦେଖୁନ୍। ଏଥି ବ୍ଲାଉଜ ପିସ୍ ବି ରହେବା। ଆଉ ତାର ଫୁଲ ବଡି ଦେଖୁନ୍। କାର୍ଟୁନ ଆର୍ଟିଷ୍ଟ ମାନେ ଡିଜାଇନ ମାନେ ରହୁଛେ ଏଥି। ଏଟା ମାତ୍ର 9000 ଟଙ୍କା। 9000? ହଁ। 9000 ଟଙ୍କା। ଦେଖୁନ୍, ସବୁ ଖାସ୍ ଖାସ୍ କଲେକ୍ସନ। ସବୁ ଖାସ୍ କଲେକ୍ସନ। ଦେଖୁନ୍, ଭେରାଇଟି ଦେଖୁନ୍, ବିଲକୁଲ ନଜର ହଟେଇ ନାଇଁ ପାରନ୍। ଭେରାଇଟି ଦେଖୁନ୍ କେନ୍ତା ଦିଶୁଛେ, ଲୁଭେଇ ଯିବେ। ଶାଢ଼ୀ ଯେନ୍ତା ଯେନ୍ତା ଦେଖୁଛନ୍ ଯେ, ମାନବାକେ ପଡ଼ବା ସୁମିତ ଭାଇକେ। ସୁମିତ ଭାଇ ଲାଗି ଗୁଟେ ଲାଇକଟେ ହେଇଯାଉ। ଦେଖୁନ୍, ପୁରା ଦିନ ସାରା କାମ। କେତେ ବଢ଼ିଆ କାମ ହେଇଛେ। ପୁରା ଛୋଟ ଛୋଟ ଫେରା ପଡ଼ିଛେ। ଆଉ ସୁମିତ ଭାଇ, କେତେ କହୁଛନ୍? ଏଟା 9000 ଟଙ୍କା। 9000? ହଁ। ଠିକ୍। ଆଉ ଦେଖମା କେନ୍ତା ଭେରାଇଟି ବାହାରିବା। ଏଟା ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବାଲା କଲେକ୍ସନ। ବ୍ଲାଉଜ ପିସ୍ ୱାର୍କ ବାଲା? ହଁ। ଆଚ୍ଛା, ଆରେ ବାପ ରେ, ଦେଖୁନ୍ ଶାଢ଼ୀର ବୁନେଇର କ୍ୱାଲିଟି ଆପଣମାନେ ଦେଖୁନ୍। କାଁ ବୋଇଲେ? ଗଲା ହପ୍ତା ବ୍ଲାକ୍ ଆଇଥିଲା। ଆଚ୍ଛା। ବ୍ଲାକ୍ ବାନ୍ଧ ସରିଲା, ଏଥର ରାମା ଗ୍ରୀନ ଥିଲା। ଆଚ୍ଛା, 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 ଆଚ୍ଛା। ରାମା ଗ୍ରୀନ କଲରରେ, ଯେନ୍ତା କି ରାମା ଗ୍ରୀନର ବହୁତ ଜଣ ପିନ୍ଧସନ୍, ବହୁତ ଜଣ ଡିମାଣ୍ଡ କରସନ୍। ହେଥିର୍ ଲାଗି ଦେଖୁନ୍। ମାନେ ସବୁ କଲର ରାମା ଗ୍ରୀନ ଗୁଟେ ଅଲଗ ହେ। ଦେଖୁନ୍, ଇ କାମ ଉପରେ ହାତୀ ପ୍ୟାଟର୍ନ ହେଇଛେ ବୋଲି ବି ଜଣା ନାଇଁ ପଡ଼େ, ଲେକିନ୍ ହାତୀ ପ୍ୟାଟର୍ନ ଦେଖୁନ୍ କେତେ ସାଫ ଦିଖୁଛେ। ଇଟା ହଉଛେ କାମର ବାହାଦୁରୀ। ହଁ, ବାହାଦୁରୀ ହେ। ଦେଖୁନ୍, କାମର ମୟୂର କାମ, ହାତୀ କାମ, କେତେ ବଢ଼ିଆ ଦିଖୁଛେ ଦେଖୁନ୍। ଦେଖିଲେ? ଏଟା ତାର ଆଞ୍ଚଲ ଦେଖୁନ୍। ଆଚ୍ଛା, ଆଚ୍ଛା। ସରି, ଆଞ୍ଚଲ କହୁଛେ, ବ୍ଲାଉଜ ପିସ୍। ଇଟା ସେ ଲତା ଲତା ଲେଖେନ୍ ଡିଜାଇନ ରହୁଛେ ନାଇଁ କେଁ? ଏଟା ଦେଖୁନ୍, ବଡି ଦେଖୁନ୍। ଦେଖୁନ୍। ଆଚ୍ଛା। ଏଟା ମାତ୍ର 9400 ଟଙ୍କା। 9400। ବଢ଼ିଆ। କାମ ଲାଗି ହେ, ସାଫ ସୁତରା କାମ ଲାଗି ରେଟ୍। ରେଟ୍ ହେ। ଏଟା ଗୋଟେ ଦେଖୁନ୍, ପୁରା ପୁରି ଖାସ୍ କଲେକ୍ସନ। ପୁରା ଲେଟେଷ୍ଟ। ସବ୍ କହେସନ୍ ସମ୍ବଲପୁରୀ ଥି ଏନ୍ତା କାଣା ଅଛେ ଯେ ଏତ୍କି ମହଙ୍ଗା? ଦେଖୁନ୍। ସମ୍ବଲପୁରୀ ଥି ବହୁତ କିଛି ଅଛେ। ବହୁତ କିଛି ଅଛେ। ଏତ୍କି ଇତାର ନାଁ ଅଛେ, ଇତାର ଡିମାଣ୍ଡ ଅଛେ, ଇତାର ଚାହିଦା ଅଛେ। ଦେଖୁନ୍, ଦେଖୁନ୍, ସବୁ କେନ୍ତା ଡିଜାଇନ ଦିଆ ହଉଛେ ଦେଖୁନ୍। ଇ ସବୁ କାମ ମେସିନ ଦ୍ୱାରା ହେଇ ନାଇଁ ପାରେ। ସବୁ ମନୁଷ୍ୟର ହାତ ଦ୍ୱାରା କାମ ହଉଛେ। ଏଟା ବ୍ଲାଉଜ ପିସ୍‌ର ୱାର୍କ। ପୁରା ଲେଟେଷ୍ଟ ହେଇଛେ। ପୁରା ଲେଟେଷ୍ଟ। ଆଚ୍ଛା, ଦେଖୁନ୍। ପିନ୍ଧେ ପୁରା ଝକାସ କରବ। ଆପଣମାନେ ଭଲସେ ଦେଖୁନ୍। ଇଟା ଠେକୁଆ ହେ କି ଗୁଞ୍ଚି ମୂଷା ହେ ଯେ ମୁଇଁ ଜାନି ନାଇଁ ପାରବାର୍। ଗୁଞ୍ଚି ମୂଷା ହେ। ଗୁଞ୍ଚି ମୂଷା ଆଉ ମିଟୁ ହେ। ବଢ଼ିଆ। ଏଟାର ରେଟଟା ହଉଛେ 9200 ଟଙ୍କା। 9200। ମସ୍ତ କଲେକ୍ସନ ଦେଖାଲେ। ଆର୍ ଆରେ ବାହ, ମେହେନ୍ଦୀରେ ମେରୁନ୍। ଦେଖୁନ୍, ଦେଖିପାରୁଛନ୍, ପୁରା ପ୍ରିମିୟମ କଲେକ୍ସନ ଦେଖୁନ୍। ଏଟା ଗୋଟେ ଦେଖୁନ୍। ବଟ୍ ଆପଣମାନେ ନାଇଁ ଭାବୁନ୍ ଯେ ଅଫୋର୍ଡ କରି ନାଇଁ ପାରନ୍। ଏଟା ତାର ଆଞ୍ଚଲ। ଆପଣମାନେ ଆରାମ ସେ ଅଫୋର୍ଡ କରି ପାରବେ। ଏଟା ତାର ଫୁଲ ବଡି ଦେଖୁନ୍। ଦେଖୁନ୍, କେନ୍ ଦିଶୁଛେ? ହଁ। 10,700 ଟଙ୍କା। 10,700। 700, ପୁରାପୁରି 10,700। 10,700। ଠିକ୍। ଦେଖମା। ତାର ଆଉ ଗୋଟେ କ୍ୱାଲିଟି ଆସି, ଯେନ୍ଟା କି ଇନୁ ଦେଖେଇ ଦଉଛୁ। ବାଛିକି ଦେଖାବେ ସୁମିତ ଭାଇ। ଆରେ, ମିଲିଗଲା ସେ ଶାଢ଼ୀ। କମ୍ ଦାମର କ୍ୱାଲିଟି, ହେଟା ଦେଖିଲେ 10,700 ଟଙ୍କା। ହଁ, ହଁ। ଏଇ ଶାଢ଼ୀ ଦେଖୁନ୍। ଦେଖୁନ୍। ଆରେ ବାହ! କପି। ଆଚ୍ଛା। କହେସନ୍ ନା କେଁ? ଆଚ୍ଛା, ଦେଖୁନ୍। ଗୋଟେ ଭିଡିଓରେ ବି ଦେଖିଥିଲେ। Duplicate copy, duplicate. Copy, copy ଯେନ୍ କହେସନ୍, ହଁ। କେ ଦେଖନ୍ ନା। ଆଚ୍ଛା। କେ ଦେଖନ୍ ନା। ଆଚ୍ଛା। କିନ୍ତୁ ମୁଁ କପି ଦେଖଉଛେ। ଦେଖୁନ୍। କପି କହେସନ୍। ଅରିଜିନାଲ ଆଉ ଡୁପ୍ଲିକେଟ କପି ଆପଣମାନେ ଦେଖୁନ୍। ରେଟ୍ କେତେ ଫରକ ଥିସି ଆଉ କପି କାହାକେ କହେସନ୍, କେ ଦେଖାବା ବୋଲେ କହବେ। ଆଚ୍ଛା, ଦେଖୁନ୍, କେନ୍ଟା ଅରିଜିନାଲ ହେ, କେନ୍ଟା ଡୁପ୍ଲିକେଟ, ଆପଣମାନେ ଜାନି ନାଇଁ ପାରନ୍। ଜାନି ନାଇଁ ପାରନ୍। ଇଟା କେ କହେସନ୍ କପି। କପି। ହଁ। ଇତାର ଆଞ୍ଚଲରେ ଜଣା ପଡୁବା ଆଜ୍ଞା। ଦେଖୁନ୍, ବଡ଼ ଭାଇ, ସାନ ଭାଇ ଆପଣମାନଙ୍କୁ ଏକା ସାଙ୍ଗେ ଦେଖାବେ ଅରିଜିନାଲ ଆଉ ଡୁପ୍ଲିକେଟ। ଦେଖୁନ୍, ଦେଖୁନ୍, ଅରିଜିନାଲ ଡୁପ୍ଲିକେଟ କଲେକ୍ସନ ଦେଖୁନ୍। କପି, ଆଉ କପି କହେଲେ ନା ହଏ କି କପି ମିଲସି କହେଲେ ନା ହଏ। ହଁ। କାମ ଦେଖୁନ୍ କେନ୍ତା ଅଛେ, ଆଉ ଇତାର କାମ ଦେଖୁନ୍। ଆଚ୍ଛା, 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 ଆଚ୍ଛା। ମାନେ ଦେଖୁନ୍, ଆପଣମାନେ ଇ କାମ ଦେଖୁନ୍ କେନ୍ତା ଦିଶୁଛେ। ମୁଇଁ ନାଇଁ କୁହେ କାଣା ଫରକ ଅଛେ। ଆପଣମାନେ ଦେଖୁନ୍। ଦେଖିଲେ। ଇଟା ହଉଛେ 9500। 9500। 10,700। ଆଚ୍ଛା। କପିରେ ଏତ୍କି ଫରକ ଥିସି। ହଁ। ଆଉ କପିରେ ଆଞ୍ଚଲ ସେଟା କପଡ଼ା ଘରକେ ଆଇଲେ ଛିଲେ ବି ଜାନିଯିବେ, କପଡ଼ାରେ ଫରକ ଅଛି। ଆପଣ ଛିଅନ୍ ନିଜେ। ସାଇନିଂ ଦେଖୁନ୍ କପଡ଼ା, ଭାଇ କପଡ଼ା ଦେଖୁନ୍। ଏଟା କେ କହେସନ୍ କପି। ହେନ୍ତା ନାଇଁ କି 500 200-400 ବେଶୀ ହେଇଗଲା ଯେନ୍। दया कुछ तो काला है। ଏଟାକେ କପି ନାଇଁ କହନ୍। ସେଇଟା ଡିଫରେନ୍ସ ଦେଖାବା ଲାଗି, ହଁ, ରଖା ହେଇଛେ ଏଟା। ଆଚ୍ଛା, ଆଚ୍ଛା, ଆଚ୍ଛା। କପି କାହାକେ କହେସନ୍ ବୋଲେ। ଆଚ୍ଛା। ପ୍ରାୟ ଲୋକ କପି କହେସନ୍ ତ, କପିର ଆକ୍ଚୁଆଲ କପିଟା କାହାକେ ମିନିଂ। ମିନିଂଟା ବତେଇ ଦଉଛେ। ଦେଖୁନ୍। ବେସ୍ ସେତ୍କି ହେ, ସେତ୍କି ବତାବାର ଥିଲା, କାହିଁକି ବହୁତ ଲୋକ ଭାବସନ୍ କି 500 କମ୍ ରେ ମିଲୁଛେ, ହେଲେ କପି ମିଲୁଛେ। ଧନ୍ୟବାଦ, ଧନ୍ୟବାଦ, ବହୁତ ବହୁତ ଧନ୍ୟବାଦ। ହଁ, ଦେଖୁନ୍ କଲେକ୍ସନ। ଦେଖି ପାରୁଛନ୍, ୱାଓ। ଇତାର ଅରେଞ୍ଜ କଲର ବି ଆଭେଲେବଲ ଅଛେ। ଗ୍ରେଟ୍ କଲେକ୍ସନ ଟେ ଦେଖେଇଛ। ଇତାର ଅରେଞ୍ଜ କଲର ବି ଗୁଟେ ଆଭେଲେବଲ ଅଛେ। ଗ୍ରେଟ୍ କଲେକ୍ସନ ଟେ ହେଇଛେ। ହ୍ୟାଟ୍ସ ଅଫ୍, ସାଲ୍ୟୁଟ ସୁମିତ ଭାଇ କେ। ଦେଖୁନ୍, ଖତରନାକ କଲେକ୍ସନ ଟେ ଦେଖେଇଛନ୍, ମାଇଣ୍ଡ ବ୍ଲୋଇଂ, ଜବରଦସ୍ତ। ଦେଖୁନ୍। ଏଟା ଗର୍ଜିୟସ୍ କଲେକ୍ସନ ଯେନ୍ କହେସନ୍। ଦେଖୁନ୍, ଫୁଲ ଗର୍ଜିୟସ୍ କଲେକ୍ସନ। କେ ଜାନେ, ସୁମିତ ଭାଇ ଅଫର ଠୁ ବାହାର ହେ। ଅଫର। ଏଟା ମାତ୍ର 12,500। 12,500। ଆପଣ କପଡ଼ା ଛିବେ, ଘରକେ ଆସବେ ବେଲେ ହିଁ ଜାନି ପାରବେ। ଆଉ କ୍ୱାଲିଟି ଆଉ କାଣା। କ୍ୱାଲିଟି କାଣା, ତାର କାକେ କହେସନ୍, ଅରିଜିନାଲ ତ ଆପଣଙ୍କୁ ଜଣା ପଡ଼ି ବୁଝି ସାରଲୁନ। ବେସ୍, ହେତ୍କି ଲାଗି ଏଟା ବତା ହେଇଛେ। ଆଚ୍ଛା, ବଢ଼ିଆ। ଦେଖୁନ୍। ଆଉ ଗୋଟେ ଖାସ୍ କଲେକ୍ସନ ଦେଖୁନ୍। ଆର୍ ଗୁଟେ କଲେକ୍ସନ ଦେଖୁନ୍। ଏରେ ବାପ ରେ ବାପ। ଏନ୍ତା ଏନ୍ତା କଲେକ୍ସନ ଆପଣମାନଙ୍କୁ ବହୁତ ସାରା ମିଲି ପାରବା। ଗୁଟେ ଭିଡିଓରେ ତ ସବୁ କିଛି ଦେଖାବାଟା, କଭର କରବାଟା ପୁରାପୁରି ଇମ୍ପସିବଲ ହେ, ପସିବଲ ବିଲକୁଲ ବି ନୁହେଁ। ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସବା। ଦେଖୁନ୍ ଭେରାଇଟି। କେତେ ବଢ଼ିଆ କାମ। ଆରେ ବାହ, ତାଗଡ଼ା କଲେକ୍ସନଟେ ହେଇଛେ। ଏଇଟା ମାତ୍ର 12,000 ଟଙ୍କା। 12,000। 12,000। 12,000 ରହେବା। ଏନ୍ଜୟ କରୁନ୍, ଲାଇକ୍ କରୁନ୍, ସବସ୍କ୍ରାଇବ କରୁନ୍, ସେୟାର ଜରୁର କରବେ। ଦେଖୁନ୍। ଆଚ୍ଛା, ଆରେ ବାହ। କେତେ ବଢ଼ିଆ କଲେକ୍ସନ ଅଛି ଦେଖୁନ୍। ଦେଖୁନ୍, କଲେକ୍ସନ ଦେଖୁନ୍। ଫର୍ଷ୍ଟ ଭିଡିଓରେ ଫର୍ଷ୍ଟ ଟାଇମ୍ ପୁରା ନୂଆ କଲେକ୍ସନ, ନୂଆ କଲେକ୍ସନ ଦେଖା। क्या बात है, ମତେ ତ ଯେତେ ଟ୍ରାଏ, ବହୁତ ଟ୍ରାଏ କରସନ୍ ଆପଣଙ୍କର ଲାଗି ନୂଆ ନୂଆ ଖାସ୍ ଖାସ୍ କଲେକ୍ସନ ଆନବା ଲାଗି। ହଁ। ଆଉ କଲେକ୍ସନ ଆନସୁଁ ବି। ୱାଓ, ପୁରା ନିଞ୍ଜା ଏଲିଫେଣ୍ଟ। ପୁରାପୁରି। ନିଞ୍ଜା ଏଲିଫେଣ୍ଟ। ଆଞ୍ଚଲ ଦେଖୁନ୍। ହଁ। ଏନ୍ତା ଦେଖାମି ଆଞ୍ଚଲ। ହଁ, ଦେଖୁନ୍, ଦେଖୁନ୍, ପୁରା ଫ୍ରଣ୍ଟ ସାଇଡ୍ ଦେଖିଲେ ଟିକେ ଠିକ୍ ଲାଗ୍ବା। ଆପଣମାନେ ଭଲସେ ମନ ଧ୍ୟାନ ଦେଇକରି ଦେଖୁନ୍, କାଣା ଡିଜାଇନ ହେଇଛେ। କେତେ ମୟୂରୀ ଡିଜାଇନ ହେଇଛେ ଦେଖୁନ୍। ହଁ, ହଁ, ହଁ। ମାନେ ଜଣା ବି ନାଇଁ ପଡ଼ବାର୍। ଦେଖୁନ୍, ଏଠି ପଦମ ଫୁଲ ଅଛେ, କଢ଼ ଅଛେ, କନିଆରୀ ଫୁଲ ଅଛେ, ବହୁତ କିଛି ଫୁଲ ବି ଅଛେ। ଦେଖିଲେ? ଦେଖୁନ୍, ଆପଣମାନେ ଦେଖୁନ୍, ପୁରା ଭଲ ଭାବେ, ପୁରା ଭଲ ଭାବେ ଦେଖୁନ୍ କେନ୍ତା କାମ ହେଇଛେ। ଏଟା ମାତ୍ର 12,000 ଟଙ୍କା। କେତେ ବୋଇଲେ? 12,000 ଟଙ୍କା। 12,000। ଆରାମ ସେ ଆପଣ ଆଫୋର୍ଡ କରିପାରବେ। କରିପାରମା ନି କେଁ? ହଁ। ଦେଖୁନ୍, ଆରେ ବାହ, ଇ ଶାଢ଼ୀ ତ ମାର୍କେଟରେ ଚହଲ ମଚେଇ ନେଇଛେ, ଲେକିନ୍ ଟିକେ ସୁମିତ ଭାଇ, ଏଟା ଚେଞ୍ଜ ହେଇଛେ। ଏଟା କଲର ଚେଞ୍ଜ ହେଇଛେ। ଚେଞ୍ଜ ହେଇଛେ, ଆଉ ଇ ପ୍ୟାଟର୍ନ ମାନେ ବି ଦେଖୁନ୍, ଆଗ ଟିକେ ବଡ଼ ବଡ଼ ମୋଟା ମୋଟା ରହୁଥିଲା, ତ ଟିକେ ପତଲା ପତଲା ଟାଇପର ହେଇଛେ। ଏଟାର କଲର ଆଉ ଗୁଟେ ଅଛେ। ଆଚ୍ଛା। ଏଟା ବ୍ଲାକ୍ ବଡି ସାଙ୍ଗେ ମେରୁନ୍ ଆଞ୍ଚଲ ଦେଲା। ହଁ। ମେରୁନ୍ ବଡି ସାଙ୍ଗେ ବ୍ଲାକ୍ ଆଞ୍ଚଲ ଦେସି। ଆଚ୍ଛା, ଆଚ୍ଛା। ଇନସାଇଡ୍ ୱାର୍କ ଟିକେ ଦେଖେଇ ଦେବେ। ଦେଖୁନ୍, inside work. Wow, look so heart touching. Beautiful ହେଇଛେ। ସ୍କ୍ରିନଶଟ ମାରୁନ୍, ଖାଡ଼ାଚ କରବା। ଏଟା ତାର ଫୁଲ ବଡି। ଏଇ ଟାଇପର ଡିଜାଇନ ମାନେ ଆଉ ବି ମାର୍କେଟରେ ବାହାରୁଛେ, ମତଲବ ଏନ୍ତା ଟାଇପର ଡିଜାଇନ ମାନେ ଆଉ ବି ଆଏସି। ଲେକିନ୍ ହେଟା ଆମର ପାଖେ ନାଇଁ ନ। ଇଟା ଅଲଗ ହେ। ଇଟା ଅଲଗ। ଅଲଗ ହେ। ଆଉ କେତେ? ମାତ୍ର 12,000 ଟଙ୍କା। 12,000। ବଢ଼ିଆ। ଆଉ ଦେଖୁନ୍, ସବକନୁ ଲେଟେଷ୍ଟ ଯେନ୍ଟା ଖାସ୍ କଲେକ୍ସନ ମାନେ ରଖା ହେଇଛେ, ତିନିଟା ରଖିଛେ। ଆଚ୍ଛା, ସବୁଠାନୁ ଖାସ୍। ଖାସ୍, ପୁରାପୁରି ଖାସ୍। ଦେଖୁନ୍, ମାଫ କରବେ, ଆଜିର ଭିଡିଓ ଟିକେ ଲେନ୍ଥି ହେଇଛେ, ବଟ୍ ଆଜିର କଲେକ୍ସନ ପୁରାପୁରି ଏକ୍ସକ୍ଲୁସିଭ ହେ। ଗୁଟେ ବି ଆମେ ମିସ୍ ନାଇଁ କରୁ। ଦେଖୁନ୍ ତାର ଆଞ୍ଚଲ ଦେଖୁନ୍। ଏଣ୍ଡ ତକ୍ ମୋର୍ ସାଙ୍ଗେ, ସୁମିତ ଭାଇ ସାଙ୍ଗେ ଜୁଡ଼ି ରହୁନ୍। ଦେଖି ପାରୁଛନ୍? ବଡ଼ ଆଞ୍ଚଲ। ୱାଓ, ପୁରାପୁରି ଟ୍ରେଡିଶନାଲ ୱାର୍କ। ଦେଖୁନ୍, ସୁମିତ ଭାଇ ଏକ୍ସପ୍ଲେନ କରି ପାରବେ ଏଟା କାଏଁ ପତର ଏଟା? ଏଟା କାଏଁ ପତର ତ ନାଇଁ ଜାନି, ଲେକିନ୍ ପତର ହି। ପତର ହି ହେ। ପତର ହି ହେ। ହଁ। ଆଉ ଏଟାର ରେଟଟା ହଉଛେ 10,500 ଟଙ୍କା। ଆଚ୍ଛା। ଆଉ ଏଟାର ମତଲବ କାମ ଦେଖୁନ୍। କେତେ ଲୋକ ଯୁଗେଇ ପାରବେ ଇ ଶାଢ଼ୀ ବର୍ତ୍ତମାନ? କେତେ ଫିନିସିଂ କାମ ହେଇଛେ। ଏଟା ଆପଣ ଗୁଟେ ଗୌର କରବେ, ଏଟା ବ୍ଲାଉଜ ପିସ୍‌ର ୱାର୍କ ଆସବା। ନୋଟିସ୍ କରୁନ୍, ଦେଖୁନ୍, ୱାର୍କ। ୱାର୍କ। ପୁରାପୁରି ପଦେ ଦେ ଛିଡ଼ନ୍। ଆଉ କେତେ ପିସ୍ ଯୁଗେଇ ପାରବେ ସେଟା ବି ବତଉନ୍। ଦେଖୁନ୍, ତିନିଟା କଲର ଆଇଛେ। ଓହୋ, ତିନିଟା କଲରରେ? ଆଉ ସିଙ୍ଗଲ ସିଙ୍ଗଲ ପିସ୍ ଆସବା। ଆଚ୍ଛା, ଆଚ୍ଛା, ଆଚ୍ଛା। ତ ସୁମିତ ଭାଇ, ରେଟ୍ 10,500। 10,500। ଦେଖୁନ୍। ଆଉ ବି ଯୁଡ଼େ ଅଛେ 10,500ର। ଆଚ୍ଛା, ଦେଖୁନ୍। ରେଟ୍ ସମାନ ହେବା। ତିନିକର ରେଟ୍ ସମାନ ଆସବା। ଦେଖୁନ୍। ନାଇଁ, ସୁମିତ ଭାଇ, ଟିକେ ଡିଫରେଣ୍ଟ ଆସୁଛେ ବଡି ପାର୍ଟଟା। ବଡି ପାର୍ଟ ଟିକେ ଟିକେ ଡିଫରେଣ୍ଟ ହେବା, ଲେକିନ୍ ସେମ୍ ପ୍ୟାଟର୍ନ ହେ ପୁରା। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍। ଦେଖୁନ୍, ଏକ ସେ ଏକ ଲାଷ୍ଟ ତିନିଟା କଲେକ୍ସନ ଦେଖମା। ପୁରା ଧମାକେଦାର କଲେକ୍ସନ ହେଇଛେ। ଆରେ ବାହ, ଦେଖି ପାରୁଛନ୍ ଆପଣମାନେ, ଯଦି ଭିଡିଓକେ ଲାଷ୍ଟ ତକ୍ ନାଇଁ ଦେଖିଥିତେ, ତ ଇ କଲେକ୍ସନ ବିଲକୁଲ ବି ପାଇ ନାଇଁ ଥିତେ। ଲାଷ୍ଟ ତକ୍ ଦେଖୁନ୍, ଲାଷ୍ଟ ତକ୍। ଏଟା ତାର ଆଞ୍ଚଲ। ଏଟା ଦେଖୁନ୍ ତାର ବ୍ଲାଉଜ ପିସ୍‌ର ୱାର୍କ। ବହୁତ ବହୁତ ଧନ୍ୟବାଦ, ବହୁତ ବଢ଼ିଆ ସର୍ଭିସ ଦେଇଛନ୍ ଆଜି ସୁମିତ ଭାଇ। ପୁରା ଦିଲକେ ଛୁଇଁଲା ଲେଖେ କଲେକ୍ସନ ମାନେ ସବୁ ହେଇଛେ। ଏଟା ତାର ଦେଖୁନ୍। ଏଟା ମାତ୍ର 10,500। 10,500 ଟଙ୍କା। ଆଉ ଭିଡିଓକେ ଏଣ୍ଡ କରବାର ପହଲା ନୁ, ଦେଖୁନ୍, ଖାସ୍ ବତେଇ ଦଉଛେ, ଆମର ପାଟ ଶାଢ଼ୀ ଭେରାଇଟି ଦେଖୁନ୍ କେତେ କଲେକ୍ସନ ଅଛି। ଏଟା ଦେଖୁନ୍ ପାଟ ଭେରାଇଟି। ପାଟଲି, ମିକ୍ସ ପାଟ, ଅରିଜିନାଲ ପାଟ, ସବୁ ପାଟ ଆପଣଙ୍କୁ ମିଲିଯିବା। ଇନୁ ଏତ୍କି ଅଛି, ଭିତରେ ବି ଅଧା ଅଛି। ଆପଣଙ୍କୁ ପାଟ କଲେକ୍ସନ ବି ମିଲିଯିବା। ଆଜି ଭିଡିଓ ଲାଗି ଏତ୍କି।